ଦେଖୁନ୍, ଆଉ ଏଇଟା ମାତ୍ର ସମସ୍ତଙ୍କର ବଜେଟ କେ ନଜରରେ ରଖିକରି ହିଁ ଆସିଛି। ପୂଜା ପାଠ ଲାଗି ତ ପୁରା ମାନେ ପୁରା ଗର୍ଜିୟସ ଅଛି, ଦେଖୁନ୍ ଏଇଟା। ଆର ଭିଡିଓରେ ଆଉ ଗୁଟେ ଜିନିଷ ବହୁତ ବଢିଆ ଯାଇଥିଲା। ଆଉ ଟିକେ ୟୁନିକ ରେ ଦେଖମା, ଦେଖୁନ୍। ଇଟା ଆମର ସେ ଖଣ୍ଡୁଆ ପାଟ ଡିଜାଇନ ରେ ରହେବା, ଦେଖୁନ୍। ଦେଖୁନ୍। ବେଙ୍ଗଲୋରୀ ସିଲ୍କ ଲାଗି ମତେ କହିଥିଲେ ମ୍ୟାଡମ ଆସଲାନ କିନି ବୋଲି। ମାନେ ନାନୀ ପୁରା ବେଙ୍ଗଲୋରୀ ସିଲ୍କ ପୁରା ଫେମସ ହେଇଗଲେ ପୁରା। ହଁ, ଦେଖୁନ୍। ଆଉ ଗୁଟେ ଆଇଛି ଆମର ପେରେ ପେରେ ଡିଜାଇନ ରେ ଯେନ୍ ଆଇସି। ଆଚ୍ଛା, ପେରେ ପେରେ ଡିଜାଇନ ବି ଆଇଛେ? ହଁ, ଦେଖୁନ୍, ବେଙ୍ଗଲୋରୀ। ବାପରେ, ଯେନ୍ତା କି ମାନେ ମୁଇଁ କହି ଦଉଛେ, ଆଜକାଲି ତ ସମସ୍ତେ ସୁନା ପିନ୍ଧି ନାଇଁ ପାରବା। ତ ଦେଖୁନ୍, ନବକୁଠି ଦେଖୁନ୍, ବେଙ୍ଗଲୋରୀ ସିଲ୍କ ରେ। ଛୋଟ ଛୁଆ ମାନଙ୍କର। ଛୋଟ ଛୁଆ ମାନଙ୍କର ଦେଖାହଉଛି, ଦେଖୁନ୍, ଏଛିନିକା ଏଇଟା ବହୁତ ଡିମାଣ୍ଡ ଥିସି ଛୋଟ ଛୁଆ ମାନଙ୍କରଟା। ଦେଖୁନ୍ ଏଇଟା, ଉତ୍କଳ ଲକ୍ଷ୍ମୀ ଏଇଟା ବି ଅଛି, ଦେଖୁନ୍ ଏଇଟା। ହଁ। ଏଇଟା ନାନୀ କେନ୍ତା, କେତେ ପଡେ? ଯେନ୍ଟା ବି 1000 ଟଙ୍କା। 1000 ଟଙ୍କା। ଦେଖୁନ୍, ସୁଟ ପିସ୍ ଆସିଗଲା ନା, ଦେଖୁନ୍, 1300, ଜଲଦି ଜଲଦି ବୁକିଂ କରୁନ୍। ଇଥର ତ ଗୁଟେ ହିଁ ପିସ୍ ମିଲିଛେ, ମୁଇଁ ଖାଲି ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୁଇଁ ଆସିକିନା ପହଞ୍ଚିଛେ ଓମ୍ ସାଇରାମ ହ୍ୟାଣ୍ଡଲୁମ୍, ଯେନ୍ଟା କି ଅଛେ ହୀରାକୁଦ ହୋଟେଲ ପାର୍କ ଇନ୍ ପାଖେ। ତ ଇନେ ଦେଖୁନ୍, ବହୁତ ସାରା ମାନେ କଲେକ୍ସନ, ମାନେ ଶାଢୀର କଲେକ୍ସନ ହ୍ୟାଙ୍ଗିଂ କରାହେଇଛେ। କେନ୍ତା ସୁନ୍ଦର ସୁନ୍ଦର ଶାଢୀ ମାନେ ହ୍ୟାଙ୍ଗିଂ କରାହେଇଛେ ଦେଖୁନ୍। ତାପରେ ତଲେ ଅଛେ ଦେଖୁନ୍, କୁର୍ତ୍ତି ଗାଉନ ମାନେ ଅଛେ। ଆଉ ଆଜି ଅଛନ୍ ଆମର ସାଙ୍ଗେ ଅଛନ୍ ନାନୀ ଅଛନ୍। ଜୟ ମା ସମଲେଇ। ତ ନାନୀ, ଭଲ୍ ଅଛ ତ? ହଁ, ବଢିଆ। ଆଉ ଦୁର୍ଗା ପୂଜା ପରେ ଏଇଟା ଆସିଛେ, ଭିଡିଓ ଆସିଛେ ବୋଧେ ଏଇଟା? ହଁ। ଆଉ ମଝିରେ ଭିଡିଓ ନାଇଁ ଆସି? ନାଇଁ, ମଝିରେ। ମଝିରେ ଭିଡିଓ ନାଇଁ ଆସି, ଦୁର୍ଗା ପୂଜା ପରେ ଏଇଟା ଫାର୍ଷ୍ଟ ଭିଡିଓ ଏଇଟା। ହଁ, ଦୁର୍ଗା ପୂଜା ପରେ ଫାର୍ଷ୍ଟ ଭିଡିଓ ଆଏ। ତ ଦୁର୍ଗା ପୂଜା ଆଗରୁ ଯେନ୍ ଭିଡିଓଟା ଛଡା ହେଇଥିଲା, କେନ୍ତା ରେସ୍ପନ୍ସ କେନ୍ତା ଆସଲା? ବହୁତ ବଢିଆ। ବହୁତ ବଢିଆ ଆସଲା। ବହୁତ ବଢିଆ ଆସିଥିଲା। ଡିମାଣ୍ଡିଂ କାଣା କାଣା ରହେଲା? ଡିମାଣ୍ଡିଂ ବେଲେ ଆମର ତ ବେଙ୍ଗଲୋରୀ ସିଲ୍କ। ହଁ। ସେଟା ତ ବହୁତ ବେଙ୍ଗଲୋରୀ ସିଲ୍କ ପୁରା ମାନେ ଛାଇ ହେଇଛି ପୁରା। ପୁରା, ହଁ। ପୁରା ଡିମାଣ୍ଡିଂ ହେଇଛି, ଭିଡିଓର ପୁରା ମାନେ ୟୁନିକ ଗୁଟେ ହେଇଛି। ୟୁନିକ ହେଇଥିଲା। ହଁ। ଇଥର ଆଉ ଟିକେ ବି ୟୁନିକ ଆନିଛୁ। ହଁ। ଆଉ ଆରଥର ଯେନ୍ କଷ୍ଟମର ମାନେ ଫୋନ ବି କରିଥିଲେ ସେ ଡିଜାଇନ ଲାଗି, ଦେଖୁନ୍, ସେଟା ବି ଆସିଗଲାନ। ଆସିଗଲାନ, ତ ଜଲଦି ଜଲଦି ଆପଣ ବୁକିଂ କରି ପାରବେ। ତ ବହୁତ ଜଣ ମାନେ ମେସେଜ ବି କରୁଛନ୍ କି ଭିଡିଓ କାଏଁ ଯେ ନାଇଁ ଆସବାର, ନାଇଁ ଆସବାର ବୋଲି। ଆଉ ଆଜି ଆଉ ଗୁଟେ ବଢିଆ ଡିଜାଇନ ରହେବା, ଗାଉନ ଟିକେ ଆଜି ହେଭି ଡିଜାଇନ ରେ ଦେଖମା ବି। ହଁ। ଆଉ ଗୁଟେ ନୂଆ ଡିଜାଇନ ର ଆଜି ଡ୍ରେସ ସେଟ ଦେଖମା, ଯେନ୍ଟା କି ରେଡିମେଡ ଉପରେ ଆସିଛେ ସଲୱାର ସୁଟ। ସଲୱାର ସୁଟ। ସଲୱାର ସୁଟ। ସଲୱାର ସୁଟ ରେଡିମେଡ ଉପରେ ଆସିଛେ ପୁରା। ରେଡିମେଡ ଉପରେ ଆସିଛେ। ବାପରେ! ଯେନ୍ତି କି ଦୁପଟ୍ଟା, ଗାଉନ ଆର୍ ପ୍ୟାଣ୍ଟ, ତିନିଟା ସେଟ ହେଇକରି ଆସିଛେ। ଆଚ୍ଛା, ତିନିଟା ସେଟ ହେଇଛେ? ସେଟ ହେଇଛେ। ସେଟ ହେଇଛେ। ତ ମୁଇଁ ଚାହିଁମି କି ଯେନ୍ତା ପ୍ରିଭିୟସ ଭିଡିଓରୁ ଯେନ୍ତା ଭଲ ପାଇବାର ଦେଇଥିଲେ, ଇ ଭିଡିଓରେ ବି ହେନ୍ତା ଭଲ ପାଇବାର ଦେବେ। ଦରକାର ପଡଲେ ଆଉ ଟିକେ ବେଶୀ ଦେଲେ ବି ଚଲବା, କମ୍ ନା ହେବାର କଥା, ଆଏ କି ନାଇଁ? ହଁ। କମ୍ ନା ହେବାର କଥା। ତାପରେ ଏଇନୁ ଦେଖୁନ୍, ବହୁତ ସାରା ରଖା ହେଇଛେ, ଯେନ୍ ଯେନ୍ ଆଇଟମ୍ସ ମାନେ ଦେଖା ହେବା, ରେଡିମେଡ ଆଇଟମ୍ସ ବି ଦେଖା ହେବା, ସମ୍ବଲପୁରୀ ଶାଢୀ ବି ରଖା ହେବା, ମାନେ ଓଭରଅଲ ମାନେ ସବୁ ଜାଗା କିଛି କିଛି ଦେଖମା ଟିକେ ନା? ହଁ, ଟିକେ ଟିକେ ସବୁ। ସବୁ ଦେଖମା ଟିକେ ଟିକେ। ଦେଖମା, ହଁ। ତ ଫାର୍ଷ୍ଟ ଆମେ କାଣା ଦେଖମା ଆମେ? ଫାର୍ଷ୍ଟ ଆଜି ଆମେ କାର୍ତ୍ତିକ ମାସ ଯେହେତୁ ଆସିଗଲା, ହଁ, ଆଉ ଦୀପାବଲି ବି ପାଖକେ ଆଲାନ, ହେଟା ତ ଆଉ ବିହାଘର ସିଜନ ବି ଆଗକେ ଅଛେ। ଆସିଗଲା, ହଁ। ହଁ। ତ ଏଛେନ୍ ସମସ୍ତେ ପୂଜା ପାଠ ଉପରେ ଟିକେ ବେଶୀ ଫୋକସ କରସନ୍। ଆଚ୍ଛା। ସେଥିର୍ଲାଗି ଆଜି ଆମେ ଟିକେ କମ୍ ରେଞ୍ଜ ର ଶାଢୀ ନୁ ଆରମ୍ଭ କରମା। ଆଚ୍ଛା। ଆଉ ଆଜି କମ୍ ରେଞ୍ଜ ର ହିଁ ଦେଖମା। କମ୍ ରେଞ୍ଜ ର ଦେଖମା। ଦେଖମା। ହଁ। ଦେଖୁନ୍, ଇଟା ଗୁଟେ ନୂଆ ପ୍ୟାଟର୍ନ ରେ ଆଇଛେ, ଝରଣା ଡିଜାଇନ ରେ ଆଇଛେ, କିନ୍ତୁ ସପ୍ଟା ଉପରେ ଆଇଛେ। ଦେଖୁନ୍, ଝରଣା ଡିଜାଇନ ସପ୍ଟା ପ୍ୟାଟର୍ନ ଉପରେ ଆଇଛେ, ଦେଖୁନ୍ ଇଟା। ଦେଖୁନ୍, ଆଉ ଇଟା ମାତ୍ର ସମସ୍ତଙ୍କର ବଜେଟ କେ ନଜରରେ ରଖିକରି ହିଁ ଆସିଛେ, ମାତ୍ର 1100 ଟଙ୍କା। ମାତ୍ର 1100 ଟଙ୍କା। ହଁ, ଦେଖୁନ୍, ତାର ଇଟା ଗୋଟେ କଲର ଆସିଯିବା। ଦେଖୁନ୍, ମାତ୍ର 1100 ଟଙ୍କା, ମାନେ କେନ୍ତା ଗର୍ଜିୟସ ଲାଗୁଛେ ଦେଖୁନ୍, କେତେଟା କଲର ଡିଜାଇନ ଅଛେ ଦେଖୁନ୍। ଦେଖୁନ୍, ଇଟା ଗୋଟେ ମସ୍ତ ଲାଗୁଛେ। ଦେଖୁନ୍। ଆଚ୍ଛା, ଇଟା ଏମ୍ବ୍ରଏଡରୀ ହେଇଛେ ବୋଧେ ଇଟା ଝରଣା ଶାଢୀ ଉପରେ? ଏମ୍ବ୍ରଏଡରୀ ରେ ସପ୍ଟା ଡିଜାଇନ ହେଇଛେ। ଦେଖୁନ୍, ଏମ୍ବ୍ରଏଡରୀ ରେ ସପ୍ଟା ଡିଜାଇନ ହେଇଛେ। ର ଫଟୋ ଦରକାର ଥିବା ଆପଣ ମାନେ ସ୍କ୍ରିନଶଟ ପଠେଇଦେବେ ଟିକ୍ ମାରିକିନା, ହଁ। ତ ନାନୀ ତାର ଆଞ୍ଚଲ ଦେଖେଇଦେବେ, ନାଇଁ? ଆଞ୍ଚଲ ଦେଖେଇଦେମି, ହଁ। ହଁ, ତାର ଫୁଲ ଫଟୋ ନାନୀ ଆଉଥରେ ଦେଇଦେବେ। ହଁ, ମୁଁ ଦେଇଦେମି ଫୁଲ ଫଟୋ। ନାନୀ, ଆଡ୍ରେସ ଟା ଟିକେ ଆଉଥରେ, ମୁଇଁ ତ ଆଡ୍ରେସ କହିଦେଇଛେ, ଫିର ବି ଆଡ୍ରେସ ଟା ଟିକେ କହିଦେମା। ହେଲା ହୀରାକୁଦ। ହଁ। ଓମ୍ ସାଇରାମ ହ୍ୟାଣ୍ଡଲୁମ୍ ହଉଛେ ଦୁକାନର ନାଁ। ହଁ। ଆଉ ଦୁକାନଟା ଆମର ହୋଟେଲ ପାର୍କ ଇନ୍ ର ପୁରା ସାମ୍ନାରେ ଅଛି। ସାମ୍ନାରେ ଅଛି। ହଁ। ଆଚ୍ଛା, ତ ଆଉ ଗୋଟେ କଥା ହେଲା, ହଁ। ଆଉ ଗୋଟେ କହି ଦଉଛେ, ଆମର ଯେନ୍ ଆଘର ଭିଡିଓଟା ଯାଇଥିଲା ଦଶରାରେ, ହଁ। ବହୁତ କଷ୍ଟମର ଆସିଥିଲେ ଆଉ ହଇରାଣ ବି ବହୁତ ହେଇଛନ୍। ଆଚ୍ଛା। କାଏଁ କରି କି ମୋର ଦୁକାନର ଟାଇମିଂ ଟା ହେଲା 10:30 ରୁ 2। ଆଚ୍ଛା। ଆଉ ସନ୍ଧ୍ୟାରେ ହେଲା 5:30 ରୁ 9:30। 5:30 ରୁ 9:30। 9:30, ଦୁଇପହର। 10:30 ରୁ 2। 2। ମୁଇଁ ଟାଇମିଂ ଟା ଆଉଥରେ ପୁରା କ୍ଲିୟର ମେନସନ କରିଦଉଛେ, ଦେଖୁନ୍, 10:30 ରୁ 2 ଗୁଟେ ରହେବା, ଟାଇମିଂ ରହେବା। ହଁ। ଆଉ ଉପର ବେଲି ମାନେ 5:30 ରୁ 9:30। 5:30 ରୁ 9:30। ହଁ, ବେଲେ ଅଧା କଷ୍ଟମର ଆସଲେ କିନ୍ତୁ ମତେ କଲ୍ ନାଇଁ କରି। ଆଚ୍ଛା। ଆଉ ଦୁଇପହରେ ଦୁକାନ ଯେନ୍ ମାନେ ବି ଆସୁଛନ୍ ଟିକେ କଲ୍ କରିଦଉନ୍, ବାହାରୁ ଯେନ୍ ମାନେ ବି ଆସୁଛନ୍ ଟିକେ କଲ୍ କରିଦଉନ୍ ଯେ ବେଟର ହେବା। ତ ଯଦି ଦରକାର ହେବା ବୋଲେ ଆମେ ଦୁଇପହରେ ବି ଖୁଲିକିରି ଆମେ ଦେଇ ପାରମା। ଦେଇ ପାରମୁ, ଜବକି ବାହାରୁ ଯଦି ଆଉଛନ୍ ଆଉ ଆମେ ନାଇଁ ଜାନିଥିଲେ, ମାଲ ନେଇ ଯାଇଥିଲେ ଆମେ ରହବାର ବି ନାଇଁ। ନାଇଁ ରହେବାର। ହଁ, ତ ହଇରାଣ ହଉଛନ୍ ଆସିକରି। ତ କେନ୍ ଦିନ ନାନୀ ବନ୍ଦ ରହୁଛେ ଟିକେ ସେଟା କହିଦେମା ଟିକେ। କେନ୍ ଦିନ? ନାଇଁ, ଆମର କେନ୍ସି ଦିନ ବନ୍ଦ ନାଇଁ। କେନ୍ସି ଦିନ ବନ୍ଦ ନାଇଁ ରହବା? ନାଇଁ, ସବୁ ଦିନ ଖୁଲା ହେ। ସବୁ ଦିନ ଖୁଲା ହେ। ଦେଖୁନ୍, ଟାଇମିଂଟା ଶୋ ରଖିଦଉନ୍, 10:30 ରୁ 2 ଗୁଟେ ଅଛେ ସକାଳ ବେଲିଟା, ଆଉ ଉପର ବେଲି 5:30 ରୁ, 5:30 ରୁ ନା? 9:30। 9:30, 5:30 ରୁ 9:30 ତକ୍ ଦୁକାନ ଖୁଲା ରହୁଛେ। ଆଉ ସବୁଦିନ ଖୁଲା ହେ। ଆଉ ଯେନ୍ ମାନେ ବାହାରୁ ଆସୁଛନ୍, ଟିକେ ଆଗରୁ, ଦିନକର ଆଗରୁ ମତେ କଲ୍ କରିଦେବେ ଯେ ମ୍ୟାଡମ, ଆମେ ଏଇ ଟାଇମରେ ଯାଉଛୁ। ଆଚ୍ଛା। ତ ବେଟର ହେବା କି ମାନେ ଆପଣ ମାନେ ହଇରାଣ ନାଇଁ ହୁଅନ୍। ହଇରାଣ ନାଇଁ ହେବେ, କାଇଁ କରି ଇଥର ବହୁତ ମାନେ ହଇରାଣ ହେଇଗଲେ କାଣା କି ଆମକୁ ବି ଖରାପ ଲାଗ୍ସି କି ଆସୁଛନ୍ ଦୂରରୁ। ଆଉ ଏତେ ଦୂରରୁ ଆସୁଛନ୍ ସମସ୍ତେ। ନେବାର ନେବାଟା ତ ଅଲଗା କଥା ସେଟା। କିନ୍ତୁ ହଇରାଣ ଯେନ୍ ହେବେ ସେଟା ମାନେ ଗୋଟେ ଅଲଗା ସେଟା। ବି ଭଲ ନାଇଁ ଲାଗେ ସେଟା ଜାନଲେ ଆମକୁ। ହଁ। ହେଥିଲାଗି ଆଗରୁ ଟିକେ ମତେ କଲ୍ କରି କରି ଜଣେଇଦେବେ। ଆଚ୍ଛା, ତ ଆଗରୁ ଟିକେ କଲ୍ କରିଦେବେ। ଆଚ୍ଛା ନାନୀ, ଗୋଟେ ଭଲ୍ ଶାଢୀ ଧରିଛନ୍, ପୁରା ଧୋବ୍ ଶାଢୀ। ହ୍ୱାଇଟ ଶାଢୀରେ ଧଡ଼ି ସପ୍ଟା ଡିଜାଇନ। ଦେଖୁନ୍, ପୂଜା ପାଠ ଲାଗି ତ ପୁରା ମାନେ ପୁରା ଗର୍ଜିୟସ୍ ଅଛେ, ଦେଖୁନ୍ ଇଟା। ଦେଖୁନ୍ ଇଟା। ଆଉ ଇତାର ମୁହଁଟା ବି ଭଲ। ମୁହଁ ଦେଖୁନ୍, ପୁରା ବଡ ମାନେ ଆଁଚଲର ଚକ୍ର ଦେଇଛେ, ଦେଖୁନ୍ ପୁରା ମାନେ। ଦେଖୁନ୍, ଇତାର ବି ଦୁଇଟା କଲର ଆସିଯିବା, ଗୁଟେ ବ୍ଲୁରେ ହ୍ୱାଇଟ ଆସବା। ହେଲା, ଆଉ ଗୁଟେ ଗ୍ରୀନରେ ଆସବା, ଦେଖୁନ୍। ଦେଖୁନ୍, ଆଉ ଗୁଟେ ଗ୍ରୀନରେ ଅଛେ। ହଁ, ଗ୍ରୀନ। ବାପରେ, ଦୁଇଟା କଲର ଅଛେ। ଦୁଇଟା କଲର, ଦେଖୁନ୍, ଇଟା ତ ଅଲଗା। ବଡି ଗୁଟେ, ଲେକିନ୍ ଦୁଇଟା କଲର ଅଛେ, ଦେଖୁନ୍ ପୁରା। ହଁ, ଦେଖୁନ୍। ଦେଖୁନ୍, ଆଉ ଇଥିର ପ୍ରାଇସଟା ଦେଖୁନ୍, ଇଟା 1700 ପଡବା। ହଁ। ଆଉ ଇଟା ପଡବା 1900। ଦେଖୁନ୍ ନାନୀ, ଟିକେ ସାଇଡ୍ କରିଦେମା, ଦୁଇଟା ଟିକେ ପାଖେ ପାଖେ ରଖିଦେମା। ହଁ। ଆଚ୍ଛା, ଇଟା 1700 କାଣା ଲାଗି ପଡବା ଇଟା? ଇଟା ଟିକେ ଧଡ଼ି ସପ୍ଟା ଡିଜାଇନରେ ଅଛି। ଦେଖୁନ୍। ଆଉ ଇ ଜାଗାରେ ଦେଖୁନ୍, କୁମ୍ଭ ନାଇନ। ଆଚ୍ଛା, ଇଥିରେ କୁମ୍ଭ ନାଇନ, ଧଡ଼ି ସପ୍ଟା ଅଛେ। ହଁ, ଆଉ ଇଥିରେ କାଣା ହେବା କି, ହଁ। ଇଟା ବାନ୍ଧ ଡିଜାଇନରେ ରହେବା। ହଁ। ଆଉ ଇଥିରେ ଦେଖୁନ୍, ଇ ବର୍ଡରଟା ତାର କୁମ୍ଭ ଡିଜାଇନରେ ହିଁ ରହେବା, ଦେଖୁନ୍। ଦେଖୁନ୍। ବର୍ଡରଟା। ଆଚ୍ଛା, ସେଥିର୍ ଲାଗି ପ୍ରାଇସ୍ ଡିଫର ଅଛେ। ପ୍ରାଇସ୍ ଡିଫରେନ୍ସ ଅଛି। ତ ଇଟା ଆଉଥରେ ରେଟ୍ କହିଦେମା, କେତେ ପଡବା ଇଟା? ଇଟା ପଡବା 1700। ଦେଖୁନ୍, 1700 ଟଙ୍କା ଇଟା ପଡବା, ମନେ ରଖୁଥାଉନ୍ ଟିକେ ଭଲସେ ଟିକେ। ଇଟା ପଡବା 1900। ଦେଖୁନ୍, ଇଟା 1900 ପଡବା, ହଁ। ଯେହେତୁ ବାନ୍ଧ ଅଛେ। ବାନ୍ଧ ଅଛି। ବାନ୍ଧ ଥିଲେ ଟିକେ, କୁମ୍ଭ କାମ। ହଁ, ସେଥିରେ ଟିକେ ରେଟ୍ ଅଧିକା ଅଛେ ଟିକେ। ଅଧିକା ପଡବା, ହଁ। ହଁ। ତ ନେକ୍ସଟ ଫେର୍ ଯିମା ଆମେ। ଦେଖମା ଏଛେନ୍, ଦେଖୁନ୍ ଆମର କମ୍ପ୍ୟୁଟର ଡିଜାଇନରେ। ଦେଖୁନ୍, କମ୍ପ୍ୟୁଟର ଡିଜାଇନ ଶାଢୀ ତ ପୁରା ଫେମସ ହେ ପୁରା ଇଟା, ଦେଖୁନ୍ ଇଟା। ଦେଖୁନ୍, ଇତାର ବହୁତ କିଛି କଲର ଆସି ଯାଇଛେ। ଦେଖୁନ୍, ଇତାର ବହୁତ କଲର ଆସିଯିବା ଇତାର। ଇଟା ଦେଖୁନ୍, ମେରୁନରେ ଅଛେ, ଇଟା ଗୁଟେ ଅଛେ। ଦେଖୁନ୍, ଇଟା ୟେଲୋରେ ଅଛେ। ଇଟା ଆମେ ଫଟୋ, ଆମେ ଇ ଆମର ଆଞ୍ଚଲ ନାଇଁ ଦେଖାବାର। ଆଞ୍ଚଲ ଯେନ୍ ମାନେ ଦେଖବାର୍ ଚାହିଁବେ, ଆପଣ ସ୍କ୍ରିନଶଟ ମାରିକିନା ଫଟୋ ପଠାବେ, ଆମେ ତାର ଆଞ୍ଚଲ ଦେଖେଇଦେମୁ, ତାର ଫଟୋ ଦେଇଦେମୁ ଆମେ। ଏଇଟା ଗୋଟେ ନୂଆ କଲର ଆସିଛେ ଏଥର, ମେରୁନରେ ବ୍ଲାକ୍। ମେରୁନ ବ୍ଲାକ୍‌ରେ ନୂଆ କଲରଟା ଆଇଛେ। ନାନୀ, କେତେ ପଡବା ଇଟା? ଇଟା ଏଛେନ୍ 1900 ଟଙ୍କା ପଡବା। 1900? 1900। ଦେଖୁନ୍, ଇଟା 1900 ଟଙ୍କା ପଡବା। ଦେଖୁନ୍, ଶାଢୀ ମାନେ ଯେନ୍ଟା କି କମ୍ପ୍ୟୁଟର ଶାଢୀ ନେବେ, 1900 ଟଙ୍କା ପଡବା। ଦେଖୁନ୍, ଏତିକିଟା କଲର ଚାର୍ଟ ଅଛି ବୋଧେ। କି ଆଉ ଅଛି? ନାଇଁ, ଆହୁରି ବି ଅଛି। ଆହୁରି ବି ଅଛି, ଦେଖୁନ୍, ଆହୁରି ବି ଅଛି, ଦେଖୁନ୍ ଏନେ। ରେଡ କଲରରେ ବି ଆସିଯିବା। ଦେଖୁନ୍, ରେଡ କଲର ବି ଅଛି, ଦେଖୁନ୍। ତ ନାନୀ, କେତେଟା କଲର ଆସିଯିବା? ଇଟା ଆସିଯିବା ନଅଟା କଲର। ନଅଟା କଲର। ନଅଟା କଲର। ନଅଟା କଲର ଆସବା। ଦେଖୁନ୍, ଆମେ ଯେତ୍କିଟା କଲର ଅଛେ ଦେଖେଇଦେଲୁ, ପୁରା ଖୁଲା ହେଇଛି ଦେଖେଇଦେଲୁ ଆମେ। ତାପରେ ଆମର ଆର ଭିଡିଓରେ ଆଉ ଗୁଟେ ଜିନିଷ ବହୁତ ବଢିଆ ଯାଇଥିଲା, ମୋର ପାଖେ ବିଲକୁଲ ଆଉ ନାଇଁ ଥାଇ, ଏଛେନ୍ ନୂଆ କରି ଫେର୍ ଆଇଛେ। ଆଚ୍ଛା, ଦେଖୁନ୍। ଆମର ହରିଣ ଡିଜାଇନରେ ହାଫ ହାଫ। ଦେଖୁନ୍, ହାଫ ହାଫ ଶାଢୀ ହରିଣ ଡିଜାଇନରେ ଦେଖୁନ୍ କେନ୍ତା ମସ୍ତ ଲାଗୁଛି, ୟେଲୋ ଆଉ ବ୍ଲାକ୍‌ରେ ଅଛେ ଦେଖୁନ୍। ଆଉ ତାର ସାଙ୍ଗେ ଟିକେ ଗୋଲ୍ଡେନ କାମ ବି ହେଇଛେ ଦେଖୁନ୍ ଆମର ହରିଣଟା। ଆଉ ଦେଖୁନ୍, ଇଥରର କାମଟା ଆଉ ଟିକେ ବଢିଆ ସଫା ବଢିଆ ହେଇଛେ ଦେଖୁନ୍ ଇଟା। ଆଚ୍ଛା ନାନୀ, ଇଥିରେ ବ୍ଲାଉଜ ପିସ୍ ତ ନାଇଁ, ଯେତ୍କି ଶାଢୀ ଦେଖାଲାନ? ନାଇଁ, ବ୍ଲାଉଜ ପିସ୍ ଆଜି ଯେତ୍କି ବି ଦେଖମା ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍ ଶାଢୀ ଦେଖମା। ଆଚ୍ଛା, ବ୍ଲାଉଜ ପିସ୍ ଶାଢୀ, ବ୍ଲାଉଜ ପିସ୍ ଯଦି ନେମି କହେଲେ ନେଇ ପାରବା କି? ଦେଇ ପାରମା। କେତେ ଟଙ୍କା ମିଲବା ବ୍ଲାଉଜ ପିସ୍? ବ୍ଲାଉଜ ପିସ୍‌ଟା 130 ଟଙ୍କା ପଡବା। 130 ଟଙ୍କା ପଡବା, ଯେନ୍ଟା ବି ନେଲେ। ହଁ, ବାନ୍ଧ କାମରେ ନେବେ କି ମାଛ ବର୍ଡର ଯେନ୍ଟା ବି ନେବେ। 130 ଟଙ୍କା ପଡବା। 130 ଟଙ୍କା। 130 ଟଙ୍କା ପଡବା। ଆଚ୍ଛା, ଏଇଟା ଗୋଟେ ମଠା କଲର ନାଇଁ ଦେଖାନା, ଟିକେ ଖୋଲି ଦେଖେଇଦେମା ଟିକେ। ଏଇଟା ଗୋଟେ କଫିରେ ବ୍ରାଉନ। ଆଚ୍ଛା, ମଠା, ମଠା। ହଁ, ମଠା କଲର। ମଠା କଲରରେ ମେରୁନ ଅଛି ଦେଖୁନ୍ ଏଇଟା। ହଁ। ଏଇଟା ବି ଦେଖୁନ୍, ଏଇଟା କେତେ ପଡବା? ଏଇଟା ବି 1900? ନାଇଁ, ଏଇଟା 2100 ପଡବା। ଏଇଟା 2100, ମଠାଟା ଟିକେ ରେଟ୍ ଅଧିକା ଅଛି। ହଁ, ଦେଖୁନ୍, ଏଇଟା ମାନେ ଯେନ୍ଟା ବି ଦେଖଉଛେ ଏଛେନ୍ ହରିଣ ଡିଜାଇନରେ ସବୁ 2100 ପଡବା। ଆଚ୍ଛା, ଏଇଟା 2100 ଟଙ୍କା ପଡବା ଦେଖୁନ୍ ଏଇଟା। ଦେଖୁନ୍। ଦେଖୁନ୍, ଏଇଟା 2100 ଟଙ୍କା ପଡବା ଏଇଟା। ରେଡ୍ ଆସବା। ହଁ। ଏଇଟା ୟେଲୋରେ ରେଡ୍ ଆସବା, ୟେଲୋରେ ବ୍ଲାକ୍ ଆସବା। ହଁ। ନାଇଁ, ଗୁଟେ ଖୁଲିକି ଆଞ୍ଚଲ ଦେଖେଇଦେମା, ଖାଲି ଗୁଟେ ଖୁଲିକି ଦେଖେଇଦେମା। ଦେଖୁନ୍। ଏ ଦେ। ଦେଖୁନ୍, ଏଇଟା ଏନ୍ତା ଆସବା, ଆଞ୍ଚଲ ଏନ୍ତା ଆସବା, ପୁରା ଫ୍ଲାୱାର ପ୍ୟାଟର୍ନ। ପ୍ରାୟ ଅଲଗା ଅଲଗା ବି ରହୁଛି। ଆଚ୍ଛା। ଗୁଟେ ପ୍ୟାଟର୍ନ ନାଇଁ ରହେବାର ଆଞ୍ଚଲ। କେନ୍ସିଟା ଗୁଟେ ପ୍ୟାଟର୍ନ ନାଇଁ, ସବୁ ଅଲଗା ଅଲଗା ଆଞ୍ଚଲ। ସବୁ ଅଲଗା ଅଲଗା ଡିଜାଇନରେ ଆସବା। ଅଲଗା ଅଲଗା ସବୁ ଆଞ୍ଚଲ ରହେବା ଦେଖୁନ୍, ବାକି ବଡିଟା ସେମ୍ ଅଛେ। ସେମ୍ ଆଏବା, ବଡିଟା ସେମ୍ ଆସବା। ଖାଲି କଲର ଅଲଗା ଅଲଗା ଅଛେ। କଲର ଅଲଗା ଅଲଗା ଅଛି। ଆଚ୍ଛା। ତାପରେ ଦେଖମା, ଆଉ ଟିକେ ୟୁନିକରେ ଦେଖମା। ଦେଖୁନ୍, ଆଉ ଟିକେ ୟୁନିକରେ ଦେଖମା ଦେଖୁନ୍। ଇଟା ଆମର ସେ ଖଣ୍ଡୁଆ ପାଟ ଡିଜାଇନରେ ରହେବା ଦେଖୁନ୍। ଦେଖୁନ୍, ଆପଣ ଖଣ୍ଡୁଆ ପାଟ ଦେଖୁନ୍, ଆମର ପାଟରେ ଦେଖିଥିବେ, କିନ୍ତୁ ଇଟା ସମ୍ବଲପୁରୀ ଅଛେ, ହେଇ ଟାଇପର ଅଛେ। ଦେଖୁନ୍। ପୁରା ଖଣ୍ଡୁଆ ପାଟ ନୁହେଁ ଏଇଟା, ସମ୍ବଲପୁରୀ ଟାଇପର ଅଛେ ଦେଖୁନ୍ ଏଇଟା। ଟାଇପର, ଏଇଟା ଥାନ ଡିଜାଇନ ବାଗି ଆସବା। ହଁ। ଇତାର ବି ଦେଖୁନ୍, ବହୁତ କିଛି ସୁନ୍ଦର ସୁନ୍ଦର କଲର ଆସିଯିବା। ଆସିଯିବା, ଗୁଟେ ଖୁଲିକି ଦେଖେଇଦେମା ଗୁଟେ। ହଁ, ଖୁଲିକି। ତାର ଆଞ୍ଚଲ ଦେଖିଦେମା ଟିକେ ଖୁଲିକିନା ଗୁଟେ, ସବୁ ତ ନାଇଁ ଖୁଲୁ, ଗୁଟେ ଗୁଟେ ଖୁଲିକିନା ଆମେ ଦେଖେଇଦେମା ସବୁ ଡିଜାଇନର। ଦେଖୁନ୍, ହଁ। ଦେଖୁନ୍, ଇଟା ବଡି ଆସିଯିବା ଇଟା। ତାର ଆଞ୍ଚଲ ଦେଖେଇଦେମା ଟିକେ। ଦେଖୁନ୍, ଆଞ୍ଚଲ ଏନ୍ତା ଆସବା, ଦେଖୁନ୍ କେତେ ଗର୍ଜିୟସ ଲାଗୁଛେ ଆଞ୍ଚଲ, ଦେଖୁନ୍ ପୁରା। ଆଉ ଫ୍ଲାୱାର ପ୍ୟାଟର୍ନ ପୁରା ଦେଇଛେ, ଦେଖୁନ୍ ପୁରା। ହଁ, ଆଉ ଇତାର ପ୍ରାଇସ୍ ଟା ପଡବା 2300। 2300? 2300। 2300 ଟଙ୍କା ପଡବା। ହଁ। ମାନେ ଇଟା ତ ଆମର ୟୁପି ସ୍କୁଲ ମାନେ ପିନ୍ଧଲେ ତ ଚଲି ପାରବା ଇଟା। ଚଲବା। ଚଲବା ନା, ଆରାମ ସେ ଚଲି ପାରବା ଇଟା। ଚଲବା ଆରାମ ସେ। ୟୁପି ସ୍କୁଲ ବାଲେ ବି ଆପଣ ନେଇ ପାରବେ ଇଟା। ଗୋଟେ କଲର ଆସିଯିବା ଦେଖୁନ୍, ବ୍ଲୁ ରେ ରେଡ୍। ଇଟା ବି ଦେଖୁନ୍, ଗୋଟେ କଲର ଆସିଯିବା, ଇଟା ବ୍ଲୁ ଆଉ ରେଡ୍ ଆସବା ଇଟା। ୟେଲୋ ରେ ରେଡ୍। ୟେଲୋ ରେ ରେଡ୍ ଆସବା, ଦେଖୁନ୍ ଇଟା। ଇଟା ତ ବହୁତ ସୁନ୍ଦର ଲାଗବା ଦେଖୁନ୍। ଦେଖୁନ୍, ଇଟା ଗୋଟେ ସିମେଣ୍ଟ କଲର ଅଛି ଇଟା। ହଁ। ସିମେଣ୍ଟ କଲର ଅଛି, ଦେଖୁନ୍ ଇଟା। ହଁ। ଆଉ ସିମେଣ୍ଟ କଲର ବ୍ଲାକ୍ ଅଛି ଇଟା। ଇତାର ଏତେଟା କଲର ଆସବା, ଆଗକେ ଆଉ ବି କଲର ଆସି ଯାଇପାରେ। ଆଚ୍ଛା। ତାପରେ ଏଇଟା ଗୋଟେ ଦେଖମା ଦେଖୁନ୍। ଇଟା ଆଉ ଗୋଟେ ଦେଖମା ଦେଖୁନ୍ ଇନେ। ଦେଖୁନ୍ ଇଟା। ହଁ। ଇଟା ନାନୀ କେତେ ପଡବା ଇଟା? ଇଟା ପଡବା 2900। 2900? ହଁ। ଇଟା 2900। ଆଚ୍ଛା, ଏଇ ଖଣ୍ଡୁଆ ଟାଇପର କେତେ ପଡବା ଇଟା? ହେଟା 2300। 2300? 2300। ଦେଖୁନ୍, ଆଉ ଟିକେ ଦେଖେଇଦେମା ଇଟା, ଟିକେ ସେ ସାଇଡ୍ କରିଦେମା ସେଟାକେ। ହଁ। ଇଟା ଦେଖୁନ୍, 2300 ଟଙ୍କା ପଡବା। ଇଟା ଯେନ୍ଟା ବି ନେବେ, ଇଟା 2300 ଟଙ୍କା ପଡବା, ଦେଖୁନ୍ ଇଟା। 2300 ପଡବା। କେତେଟା ଭେରାଇଟି ଅଛେ କି କେତେଟା କଲର ଅଛେ? ଏକ, ଦୁଇ, ତିନ୍, ଚାରଟା। ଚାର, ପାଞ୍ଚ। ପାଞ୍ଚଟା କଲର ଅଛେ। ପାଞ୍ଚଟା କଲର ଅଛେ, ଦେଖୁନ୍ ଇଟା। ଆଉ ବି ବାହାରି ପାରେ। ହଁ, ବାହାରି ପାରେ ନା? ବାହାରି ପାରେ। ଯେନ୍ଟା ବି ନେବେ, ଇଟା କେତେ? 2300 ଇଟା। 2300। 2300 ଟଙ୍କା ପଡବା। ହଁ। ଆଉ ଇଟା ଦେଖୁନ୍, ଇଥେନ୍ ଇଟା ନୂଆ ଡିଜାଇନ ରେ ଦେଖମା, ଗୋଲ୍ଡେନ ବର୍ଡର ରେ ଆସବା। ଦେଖୁନ୍। ଇତାର ବି ଇଟା କେତେ ପଡବା ଇଟା? ଇଟା 2900। 2900? ହଁ। ଦେଖୁନ୍, ଇଟା 2900 ଟଙ୍କା ପଡବା, ଦେଖୁନ୍ ଇଟା। ଦେଖୁନ୍। ଇଟା ଗୋଟେ ୟେଲୋ ରେ ଅଛେ ଇଟା। ହଁ। ଇତାର ତିନଟା କଲର ଅଛେ ମୋର୍ ପାଖେ। ଆଚ୍ଛା। ଆଉ ଗୋଟେ ଦେଖମା। ଗୋଟେ ଖୁଲିକିନା ଦେଖେଇଦେମା ଗୋଟେ। ଇଟା ଗୋଟେ ଖୁଲିକି ଦେଖେଇଦେମା ଟିକେ। ହଁ। ଦେଖୁନ୍। ଦେଖୁନ୍, ଇଟା ଆସିଯିବା, ବଡିଟା ଆସିଯିବା ଇଟା। ଆଉ ଇଟା ଆଁଚଲଟା ଆସିଯିବା, ଦେଖୁନ୍ ଇଟା। କାମଟା ବି ପୁରା ବାନ୍ଧରେ ହେଇଛି। ହଁ। ତ ବହୁତ ସୁନ୍ଦର ଲାଗୁଛେ, ଆଉ ଗର୍ଜିୟସ ବି ହେଇଛେ ପୁରା, ଦେଖୁନ୍ ଇଟା। ତ ଇଟା ପଡବା କେତେ ଇଟା, ଆଉଥରେ କହିଦେମା? 2900। 2900। ହଁ। ଦେଖୁନ୍, ଇଟା 2900 ଟଙ୍କା ପଡବା। ଦେଖୁନ୍ ଇଟା, ଶାଢୀ ଦେଖୁନ୍, କେତେ ଗର୍ଜିୟସ ଲାଗୁଛେ। ଆଉ ଗୁଟେ ଦେଖମା। ଦେଖୁନ୍, ଆଉ ଗୁଟେ ନୂଆ ଡିଜାଇନ ଟେ ଅଛେ। ଦେଖମା, ଦେଖୁନ୍। ଏବେ। ମାନେ ଛୋଟ ଶାଢୀ ହେ, ଲେକିନ୍ ବଡ ଶାଢୀ ଲେଖେ ପୁରା ଦିଶୁଛେ, ଦେଖୁନ୍ ପୁରା। ହଁ। ନାଇଁ, ଇଟା କମ୍ପ୍ୟୁଟର ଡିଜାଇନ ର ଆଏ, କିନ୍ତୁ ଇଟା ହେଭି ଡିଜାଇନ ରେ ଟିକେ। ହେଭି ଡିଜାଇନ ଇଟା। ହଁ। କମ୍ପ୍ୟୁଟର ଡିଜାଇନ ବାକି ହେଭି ଡିଜାଇନ ଇଟା। ହେଭି ଡିଜାଇନ ଇଟା। ଇତାର ବାନ୍ଧ ବି ବହୁତ ବଡ ବଡ ବାନ୍ଧ ପଡବା। ଆଉ ଇତାର ପ୍ରାଇସ୍ ଟା ପଡବା 2900 ଇଟା ବି। 2900 ପଡବା, ଦେଖୁନ୍ ଇଟା। ହଁ। ଇତାର ପ୍ରାଇସ୍ ପଡବା 2900 ଟଙ୍କା, ଦେଖୁନ୍ ଇଟା। ଆପଣ ଯଦି ପସନ୍ଦ ଲାଗୁଛେ, ସ୍କ୍ରିନଶଟ ମାରୁନ୍, ତଲେ ଯେନ୍ ହ୍ୱାଟ୍ସଆପ ନମ୍ବର ଦିଆହେଇଛେ, ହ୍ୱାଟ୍ସଆପ କରୁନ୍। ଇତାର ବି ଛଅ ସାତଟା କଲର ପାଇଯିବେ। ତାର ଫୁଲ ଫଟୋ ନାନୀ ଫେର ଦେଇଦେବେ। ଆଉ ପ୍ରାଇସ୍ ବି ଆଉଥରେ ଅପଡେଟ କରିଦେବେ। ହଁ। ତ ହେନୁ ଆପଣ ଅର୍ଡର କରିପାରବେ। ତ ମୁଇଁ ଚାହୁଁଛେ କି ଯେନ୍ତା କି ଆଘର ଭିଡିଓରେ ରେସ୍ପନ୍ସ ଭଲ୍ ଆସିଥିଲା, ଏଇ ଭିଡିଓରେ ବି ହେନ୍ତା ରେସ୍ପନ୍ସ ଟିକେ ଦଉନ୍ ନାନୀର, ମାନେ ଭଲ୍ ହେବା ଟିକେ। ଆଗକେ ବିଜନେସ ଆଉ ଟିକେ ଗ୍ରୋଥ କରବା। ହଁ। ଆପଣମାନଙ୍କର ଲାଗି ହିଁ ଆମେ ଆଉ। ହଁ। ମାନେ କଷ୍ଟମର ନାଇଁ ଥିଲେ ଆମେ କିଛି ନୁହଁ। ନାଇଁ। କଷ୍ଟମର ଯଦି ନାଇଁ କିନଲେ ବେଲେ ଆମେ କିଛି ନୁହଁ। ଦୁକାନ ଦେବାଟା ମାନେ ଯଥା ହେ ପୁରା। ତାପରେ ଆଜି ଦେଖମା, ହଁ। ଯେନ୍ଟା କି ବେଙ୍ଗାଲୋରୀ ସିଲ୍କ ଲାଗି ମତେ କହିଥିଲେ ମ୍ୟାଡମ ଆସଲା ନ କିନି ବୋଲି। ମାନେ ନାନୀ ପୁରା ବେଙ୍ଗାଲୋରୀ ସିଲ୍କ ପୁରା ଫେମସ ହେଇଗଲେ ପୁରା। ହଁ, ଦେଖୁନ୍। ଇଟା ତ ପୁରା ଆସି ଯାଇଛେ, ଦେଖୁନ୍, ଇଟା ବି ଯେନ୍ କଲର କହିବେ ସବୁ ତ ଖୁଲି ନାଇଁ ହୁଏ। ହଁ। ଯେନ୍ଟା ବୁକ୍ କରବେ ଜଲଦି ଜଲଦି। ଜଲଦି ଜଲଦି ବୁକ୍ କରୁନ୍, ଆସିଗଲା ଫେର୍ ଥରେ। ଦେଖୁନ୍ ଇଟା, ଦେଖୁନ୍ ତାର ଏତେଟା କଲର ଦେଖେଇ ଦଉଛେ। ନାନୀ, ଇଥର ପ୍ରାଇସ୍ ବତେଇ ଦେମା ଟିକେ। ହଁ, ଇଥର ବି ସେଇ ପ୍ରାଇସ୍ ପଡବା, ବଢେଇ ତ ନାଇଁ ପାରୁ, ଇଥର ବି ସେଇଟା ପଡବା। ଫେର୍ ବଢେଇ ଦେଲେ କହିବେ। ହଁ। କିନ୍ତୁ ଇଥର ହେଭିରେ ବି ବେଙ୍ଗାଲୋରୀ ଆଇଛେ, ଦେଖମା। ହଁ। ଦେଖୁନ୍, ନାନୀ, ଇଟା ମାନେ କେତେ ପଡବା ଇଟା? 1400, ଯେନ୍ ପ୍ରାଇସ୍ ଥିଲା ସେଇଟା। ସେଇ ପ୍ରାଇସ୍ 1400 ଟଙ୍କା। ସେଇଟା। ଆପଣ ଯଦି ପାଟ ଯଦି ଅରିଜିନାଲ କି ମାନେ ମିକ୍ସ ନାଇଁ ପିନ୍ଧି ପାରୁଛନ୍, ଇଟା ପିନ୍ଧିକିନା ଆରାମ ସେ ପିନ୍ଧି ପାରବେ। ଇଟା ପୁରା ପାଟର ଲୁକ୍ ଆସବା। ହଁ, ଆଉ ଇଟା ଡ୍ରାଇ ୱାଶ ଇଟା? ହଁ, ଡ୍ରାଇ ୱାଶ ହେ। ଡ୍ରାଇ ୱାଶ କି ଇଜି ୱାଶ ହେ? ନାଇଁ, ଡ୍ରାଇ ୱାଶ ହେ। ଡ୍ରାଇ ୱାଶ ହେ ନା? ପହେଲାଟା ଡ୍ରାଇ ୱାଶ ହେବା, ତାପରେ ଇଜି ୱାଶ କରି ହେବା। ହଁ, ନାନୀ, ଆଉ ଥରେ ଏନେ ରଖିଦେମା ଟିକେ, ସବୁ ସାଇଜ ସାଇଜ କରି ରଖିଦେମା ଟିକେ, ସେମାନେ ସବୁ ମାନେ ଖୁଲି ଖୁଲି ନାଇଁ, ଏଇଟା କରି ରଖିଦେମା। ହଁ। ଗୋଟେ ଗୋଟେ ଖୁଲି ରଖିଦେମା, ଯେନ୍ ମାନେ ସ୍କ୍ରିନଶଟ ମାରବେ, ସେମାନେ ପଠେଇ ପାରବେ। ଉଲ୍ଟା ରଖିଦେମା ଟିକେ। ବେସ୍, ଦେଖୁନ୍, ବ୍ଲୁ ରେ ଅଛେ, ଦେଖୁନ୍, ଏଇଟା ଅଛେ। ତାପରେ ଗୁଟେ ପିଙ୍କ ରେ ଅଛେ, ଦେଖୁନ୍, ଗୁଟେ ଅଛେ। ଆଉ ଗୁଟେ ଏଇଟା ସିମେଣ୍ଟ କି କାଣା ବୋଧେ ଏଇଟା? କେନ୍ଟା କି ଏଇଟା? ହଁ। ନା, ଏଇଟା ସିମେଣ୍ଟ ବି ନୁହେଁ, ଏଇଟା ସିମେଣ୍ଟ ନୁହେଁ ବୋଧେ ଏଇଟା। ଟିକେ ଲାଇଟ କ୍ରିମ ଟାଇପ ର ହେବା। ହଁ। ଆଉ ଗୁଟେ ଦେଖୁନ୍, ଏଇଟା ଗୁଟେ ପିଙ୍କ ରହେଲା, ଏଇଟା ଗୁଟେ ପିଙ୍କ ରେ ରହେଲା। ଦେଖୁନ୍, ଏଇଟା ଟିକେ ଲାଇଟ ରେ ରହେବା, ଏଇଟା ଟିକେ ଡିପ ରେ ରହେବା। ଆଚ୍ଛା, ଏତ୍କିଟା କଲର ଅଛେ, ଦେଖୁନ୍, ପାଞ୍ଚଟା କଲର ଆସିଯାଇଛେ। ଏତ୍କିଟା ଭେରାଇଟି ଅଛେ, ଦେଖୁନ୍, ଆସିଗଲାନ, ଜଲଦି ଜଲଦି ଆପଣ ମାନେ ବୁକିଂ କରୁନ୍, 1400 ଟଙ୍କା ପଡବା। ଦେଖୁନ୍, ଏଇଟା ସବୁ। ମାନେ ଯେନ୍ ମାନେ ନାଇଁ ପାଇ ପାଇତେ, ଏଛିନିକା ଫିର୍ ଆଉ ଥରେ ଆସିଗଲାନ, ମିଲିଯିବା ଆପଣଙ୍କୁ। ଜଲଦି ଜଲଦି କଣ୍ଟାକ୍ଟ କରୁନ୍, ଭିଡିଓ ଛାଡୁନ୍, ସେ ସାଙ୍ଗେ ସାଙ୍ଗେ ବୁକିଂ କରୁନ୍ ସମସ୍ତେ। ତାପରେ ନେକ୍ସଟ କାଣା ଦେଖମା ନି? ନେକ୍ସଟ ଦେଖମା ଆମେ, ଆଜି କିଛି ଗାଉନ ଆନିଛୁ। ଆଚ୍ଛା। ଛୋଟ ଛୁଆ ମାନଙ୍କର ତ ପହେଲା ଦେଖେଇ ଦେସି, ଫ୍ରକ୍। ଆଚ୍ଛା, ଯେନ୍ କହୁଥିଲ ବେଙ୍ଗଲୋରୀ ସିଲ୍କ ଆଉ ଗୁଟେ ଅଲଗା ଡିଜାଇନ ଅଛି, ଏଟା ଦେଖେଇ ଦେମା ଏଟା? ହଁ, ହେଟା ଦେଖେଇ ଦଉଁ ପହେଲା, ହେଟା ସାରି ଦଉଁ ପହେଲା, ତାପରେ ଆମେ ଫିର୍ ଏଟା ଦେଖମା। ଏଟା ପୁରା ଟିସୁ ଡିଜାଇନରେ ଆସିଛି। ଦେଖୁନ୍, ଟିସୁ ଡିଜାଇନରେ ନୂଆ ପ୍ୟାଟର୍ନରେ ଆଇଛି, ଦେଖୁନ୍ ଏଟା। ଦେଖୁନ୍, ଇତାର ବି ବହୁତ କିଛି କଲର ଆସି ଯାଇଛି, ଦେଖୁନ୍। ବହୁତ ଜିନିଷ ଆସିଛେ, ଦେଖୁନ୍ ପୁରା। ଦେଖୁନ୍, ପୁରା ଟିସୁ ପାଟର ପୁରା ଲୁକ୍ ଆସବା, ଦେଖୁନ୍। ଦେଖୁନ୍। ଗୁଟେ ଖୁଲିକି ଦେଖେଇ ଦେମା ଟିକେ ନାନୀ। ହଁ, ସବୁ ତ ଖୁଲି ନାଇଁ ହୁଏ। ନାଇଁ, ସବୁ ନାଇଁ ଖୁଲୁ, ଗୁଟେ ଗୁଟେ ଖୁଲିକି ଦେଖେଇ ଦେମା। ବାକି ଯେନ୍ଟା ଲୋକ୍ ନାହେଲେ ଜାନି ନା ପାରନ୍ ନା, କଷ୍ଟମର ଜାନି ନା ପାରନ୍ ନା। ତାର ମୁହଁଟା ଇଟା ରହେବା। ମୁହଁଟା ଏନ୍ତା ରହେବା, ଦେଖୁନ୍ ଇଟା। ଆଉ ଇଟା ତାର ବ୍ଲାଉଜ ପିସ୍ ରହେବା। ଆଚ୍ଛା, ବ୍ଲାଉଜ ପିସ୍ ବି ଆସିଯାଉଛେ, ହଁ। ହଁ। ଦେଖୁନ୍ ଇଟା। ଦେଖୁନ୍, ଇଟା ବ୍ଲାଉଜ ପିସ୍ ରହେବା, ଦେଖୁନ୍, ଲାଇନିଂ, ଲାଇନିଂ ବ୍ଲାଉଜ ପିସ୍। ନାଇଁ, ବ୍ଲାଉଜ ପିସ୍‌ଟା ପ୍ଲେନରେ ରହେବା। ପ୍ଲେନ ରହେବା। ପ୍ଲେନ ରହେବା, ହଁ। ଆଚ୍ଛା। ଆଉ ଇତାର ବଡି ପାର୍ଟଟା ଦେଖି ଦଉନ୍, ପୁରା ଟୋଟାଲ ବଡି ୱାର୍କ ହେଇଛେ। ଦେଖୁନ୍, ବଡି ପାର୍ଟଟା ପୁରା ୱାର୍କ ଅଛେ। ଦେଖୁନ୍, କେତେ ଗର୍ଜିୟସ ଲାଗୁଛେ ପୁରା। ଦେଖୁନ୍, ପୁରା ସାଇନିଂରେ ପୁରା ଟିସୁ ଲେଖେ ପୁରା ଚମକୁଛେ, ଦେଖୁନ୍ ପୁରା। ହଁ। ଆଉ କେନ୍ତା ଗର୍ଜିୟସ ଲାଗୁଛେ। ଇତାର ନାନୀ କେତେ ପ୍ରାଇସ୍ କହେମା? ନାଇଁ, ପହେଲେ ଆମେ କଲର ଚାର୍ଟ ଦେଖିମୁ, ତାପରେ ପ୍ରାଇସ୍‌କେ କହେମା। ପ୍ରାଇସ୍ କହେମି, ହଁ, କଲର ଚାର୍ଟ। ପହେଲେ କଲର ଚାର୍ଟ ଦେଖେଇ ଦଉନ୍, ତାପରେ ପ୍ରାଇସ୍‌କେ ଆମେ କହେମା। ହଁ, ମୁଇଁ ଦେଖେଇ ଦଉଛେ କଲର ଚାର୍ଟ। ହେନ୍ତା ଥୁଇ ଦିଅ ନାନୀ, ଥୁଇ ଦିଅ, ସେମାନେ ଦେଖୁନ୍, ଇଟା ଗୁଟେ କଲର ଆସିଯିବା ତାର। ହଁ। ପିଙ୍କ। ଦେଖୁନ୍। ପିଙ୍କରେ ବ୍ଲୁ। ଦେଖୁନ୍, ଇଟା ଗୁଟେ କଲର ଆସିଯିବା, ପିଙ୍କରେ ବ୍ଲୁ ଆସବା, ଦେଖୁନ୍ ଇଟା। ଇଟା ପର୍ପଲରେ ଗ୍ରୀନ ଅଛି, ଦେଖୁନ୍ ଇଟା। ପର୍ପଲରେ ଗ୍ରୀନ। ହଁ। ଆଉ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ନୂଆ ଟାଇପର। ଇଟା ରାନୀ ପିଙ୍କ ଟାଇପର ଅଛି ଇଟା। ହଁ। ରାନୀ ପିଙ୍କ ଟାଇପର ଅଛି, ରାନୀ ପିଙ୍କରେ ଟାଇପରେ ଆମର ବ୍ଲୁ ଅଛି, ଦେଖୁନ୍। କଲର ଆସିଯିବା ମେଜେଣ୍ଡାରେ, ଦେଖୁନ୍। ମେଜେଣ୍ଡା କଲର ଆସିଯିବା, ଦେଖୁନ୍ ଇଟା। ଇଟା ଯେ ମେରୁନ କଲର ଆସବା, ଦେଖୁନ୍, ମେରୁନ କଲର ଆସବା। ଯେନ୍ଟା ବି, ଆଉ ତଲେ ହାତୀ ଡିଜାଇନରେ ପୁରା ରହେବା, ଇଟା ଯେନ୍ତା ରହିଛେ। ହଁ। ତ ପ୍ରାୟ ପାଖାପାଖି ଛଅଟା ଡିଜାଇନ ଅଛେ। ହଁ। ଛଅଟା ଡିଜାଇନ ଅଛେ, ଇଟା ଆପଣ ମାନେ ଇଟା ବୁକ୍ କରି ପାରବେ। ଆଉ ଇତାର ପ୍ରାଇସ୍ ଟିକେ ବତାମା, କେତେ ପଡବା? ଇତାର ପ୍ରାଇସ୍‌ଟା ପଡବା 1900। 1900। 1900। ଦେଖୁନ୍, ମାତ୍ର 1900 ପଡବା, ଆଉ 400 ଟଙ୍କା ଦେଲେ ପୁରା ଟିସୁ ପାଟ ପୁରା ପାଇଯିବେ, ଯେନ୍ଟା କି ସେକେଣ୍ଡ ଟିସୁ ପାଟ କହେସନ୍ ଯେନ୍ଟା। ତାପରେ ଦେଖୁନ୍, ଆଉ ଗୁଟେ ଆଇଛେ ଆମର ପେରେ ପେରେ ଡିଜାଇନରେ ଯେନ୍ ଆଇସି। ଆଚ୍ଛା, ପେରେ ପେରେ ଡିଜାଇନ ବି ଆଇଛେ? ହଁ, ଦେଖୁନ୍, ବେଙ୍ଗଲୋରୀ ସିଲ୍କ। ବେଙ୍ଗଲୋରୀ ସିଲ୍କ ପେରେ ପେରେ ଡିଜାଇନରେ ପୁରା ନୂଆ ଜିନିଷଟେ ଦେଖୁନ୍, ପୁରା ଦେଖୁନ୍ ଇଟା। ମାନେ ଇଟା ସବୁ ଆପଣ ମାନେ ଅରିଜିନାଲରେ ଦେଖିଥିବେ, ଲେକିନ୍ ଇଟା ଆମର ବେଙ୍ଗଲୋରୀ, ସରି, ବେଙ୍ଗଲୋରୀ ସିଲ୍କରେ ମାନେ ମିଲି ଯାଉଛି, ଦେଖୁନ୍ ଇଟା। ତାର ମୁହଁଟା ବି ବହୁତ ସୁନ୍ଦର କାମ ଦେଇଛି। ଦେଖୁନ୍, କେତେ ଗର୍ଜିୟସ। ପିସ୍ ଆସବା ଯେନ୍ତା କି ଅରିଜିନାଲ, ହଁ, ଲାଇନିଂରେ। ଲାଇନିଂ ଆସବା, ଦେଖୁନ୍। ହଁ। ଆଉ ଇତାର ଲୁକ୍‌ଟା ପୁରା ଅରିଜିନାଲ ଟିସୁ ବାଗିଆ ଆସବା, ଦେଖୁନ୍। ଆପଣ ମାନେ ଯଦି ନାଇଁ ବତାବେ କି ନି, ଇଟା ଯଦି କିଏ ଯଦି ନାଇଁ ବତାବା, ମୁଇଁ ବେଙ୍ଗଲୋରୀ ସିଲ୍କ ପିନ୍ଧିଛେ, ସମସ୍ତେ କହିବେ କି ପାଟଟେ ପିନ୍ଧିଛେ ବୋଲି। ଜାନି ବି ନାଇଁ ପାରନ୍। ନାଇଁ ପାରନ୍ ଜାନି। ନାଇଁ ପାରନ୍ ଜାନି। ଜାନି ନାଇଁ ପାରନ୍। ଆଉ ଇତାର ପ୍ରାଇସ୍‌ଟା ପଡବା 2200। ଯେନ୍ତା କି ମାନେ ମୁଇଁ କହି ଦଉଛେ, ଆଜକାଲି ତ ସମସ୍ତେ ସୁନା ପିନ୍ଧି ନାଇଁ ପାରବା, ତ 1 ଗ୍ରାମ ପିନ୍ଧୁଛନ୍। ହଁ, ହେନ୍ତା। ହେନ୍ତା ଇଟା। ଇଟା ବି ହେନ୍ତା ଏ। ଯେନ୍ ମାନେ ପିଓର ପାଟ ପିନ୍ଧି ନାଇଁ ପାରନ୍ କି ଇଟା ପିନ୍ଧି ନାଇଁ ପାରନ୍, ଟିସୁ ପିନ୍ଧି ନାଇଁ ପାରନ୍, ଇଟା ପିନ୍ଧି ଆରାମ ସେ ପାରବେ ଇଟା। ଦେଖୁନ୍, ଇଟା ଗୁଟେ ବି ଦେଖୁନ୍, ବହୁତ, ତାର ଆଉ ଗୁଟେ କଲର ଇଟା ଏ। ଦେଖୁନ୍, ଆଉ ଗୁଟେ କଲର ଆସିଯାଉଛେ, ଦେଖୁନ୍ ଇଟା କେତେ ମସ୍ତ ଲାଗୁଛେ, ଦେଖୁନ୍, ପେରେ ପେରେ ଡିଜାଇନରେ ଅଛେ, ଦେଖୁନ୍ ଇଟା। ଇଟା ଚକ୍ର ଡିଜାଇନରେ ମନ୍ଦିର, ଶ୍ରୀମନ୍ଦିର ଟାଇପର ଡିଜାଇନ ରହେବା। ଟିକେ ଖୁଲି ଦା, ଖାଲି ଗୁଟେ ଖାଲି ତାର ବଡିଟା ଖାଲି ଦେଖିଦେମା ଟିକେ ଖାଲି। ଆଞ୍ଚଲ ତ ନାଇଁ, ଦେଖୁନ୍, ଆଞ୍ଚଲ ଦେଖିଦେମା, ହେ ଖୁଲି ଚଲ, ଆଞ୍ଚଲ ବି ଦେଖିଦେମା ଟିକେ। ଦେଖୁନ୍। ଇଟା ଦେଖୁନ୍, ଶ୍ରୀମନ୍ଦିର ଟାଇପର ଅଛେ, ଦେଖୁନ୍, ତାର ସାଙ୍ଗେ ଆମେ ଚକ୍ରର ଇଟା ବଡି ଦେଇଛେ, ହଁ। ମସ୍ତ ଲାଗୁଛେ ପୁରା। ଦେଖୁନ୍, ଏଟା ପୁରା କେତେ ଗର୍ଜିୟସ ସାଇନିଂ ବି ଦଉଛେ। ତାର ଆଞ୍ଚଲଟା ଟିକେ ଏଇଟା କରିଦେମା ଟିକେ। ଆଞ୍ଚଲଟା ବି ଦେଖିଦଉଁ। ଦେଖିଦେମା, ଆଞ୍ଚଲଟା ଟିକେ ଦେଖିଦେମା ଖୁଲିକିନା ଟିକେ। ଦେଖୁନ୍, ମେରୁନରେ, ଡିପ୍ ମେରୁନରେ। ମେରୁନରେ ଅଛେ, ମସ୍ତ ଲାଗୁଛେ ଦେଖୁନ୍। ଆଉ ଇତାର ଫୁଲ ଫଟୋ ଯଦି କହିବେ ବେଲେ ନାନୀ ଖୁଲିକିନା ଦେଇଦେବେ। ହଁ। କାଏଁ ଲାଗି ଜଣେ ଖୁଲି ନାଇଁ ହୁଏ ଏଇଟା। ଖୁଲି ନାଇଁ ହୁଏ, ଖୁଲି ଦେଲେ ପୁରା ମାନେ ଫେର ଚଉତିବା ଲାଗି ଟିକେ ଅସୁବିଧା ଲାଗି ଅସୁବିଧା। ଯେହେତୁ ପାଟ ଏଇଟା। ହଁ। ଇତାର ନାନୀ କେନ୍ କେନ୍ କଲର ଆସବା? ଇତାର ଯୁଡ଼େ ଅଛେ। ଯୁଡ଼େ କଲର। ଯୁଡ଼େ କଲର ଅଛେ। ଆସିଛେ, ଆଗକେ ଆଉ କିଛି କଲର ଆସିପାରେ। ଆଚ୍ଛା, ଆଉ କିଛି କଲର ଆସିପାରେ। ହଁ। ତାପରେ ନେକ୍ସଟ ଫେର କାଣା ଦେଖମା? ତାପରେ ଦେଖମା ଏଇଟା ଆଉ ଟିକେ ହେଭିରେ। ଆଉ ଟିକେ ହେଭି? ଆଉ ଟିକେ। ବାପ ରେ! ଏଇଟା ବଡ ଶାଢୀ ଯେନ୍ ଦେଖିଥିଲେ ଦେଖୁନ୍। ନାନୀ ଏଇଟା କେନୁ ପୁରା ଖୁଜି ଖୁଜି ଆଇଛେ କାଁ ପୁରା? ହଁ, କଷ୍ଟମରଙ୍କ ଡିମାଣ୍ଡ ପୁରା। କଷ୍ଟମର ଡିମାଣ୍ଡ ଦେଖୁନ୍, ନାନୀ ପୁରା ମେହନତ କରବାର ରେଡି ଅଛନ୍, ପୁରା ଖୁଜି ଖୁଜି ଆନୁଛନ୍ ପୁରା। ଦେଖୁନ୍, ଏଇଟା ଦେଖୁନ୍। ବାପ ରେ, ହାତୀ ଦେଖୁନ୍ ପୁରା। ହଁ, ଦେଖୁନ୍। ହାତୀ ପୁରା ଟୋଟାଲ ବଡି ସାରା ରହେବା। ହଁ। ଗୁଟେ ଗୁଟେ ପୁରା ବଡ ବଡ ହାତୀ। ବଡ ବଡ ହାତୀ। ହଁ। ଟିକେ ଖାଲି ଗୁଟେ ଖାଲି ଖୁଲି ଦେମା, ଖାଲି ଗୁଟେ ଇଞ୍ଚ ଖାଲି ଖୁଲି ଦେମା ଟିକେ। ରହ। ଏଇଟା ଖୁଲବାର ଲାଗି ତ କିଛି ନାଇଁ ଲାଗେ, କିନ୍ତୁ ଚଉତିଲା ବେଲେ। ହଁ, ଦେଖୁନ୍, ଏଇଟା ଯେନ୍ତା ଗୁଟେ ହାତୀ ବଡ ଅଛେ, ସେନ୍ତା ହାତୀ ପୁରା ରହେବା, ପୁରା ବଡ ବଡ ହାତୀ ରହେବା ନା? ହଁ। ଆଚ୍ଛା, ଆଉ ଇତାର ପ୍ରାଇସ୍ ବି ପଡବା 2200 ଟଙ୍କା। 2200। ହଁ। ଦେଖୁନ୍, ଇତାର ପ୍ରାଇସ୍ ପଡବା 2200 ଟଙ୍କା, ମାନେ କିନ୍ତୁ ଅରିଜିନାଲ ପାଟ ପିନ୍ଧଲା ବାଗି ଲାଗବା। ଲାଗବା ପୁରା। ଲାଗବା, ହଁ। ଲାଗବା। ମୁଇଁ ଯେନ୍ତା କହିଲି କି ଯେନ୍ ମାନେ ସୁନା ପିନ୍ଧି ନା ପାରନ୍, ଯେନ୍ତା 1 ଗ୍ରାମ ଗୋଲ୍ଡ ପିନ୍ଧସନ୍, ହଁ। ହେନ୍ତା ଇଟା ଯଦି ଅରିଜିନାଲ ଯେନ୍ ମାନେ ପିନ୍ଧି ନା ପାରବେ, ଡୁପ୍ଲିକେଟ ହେଲେ କମ ସେ କମ ପିନ୍ଧୁ। ପିନ୍ଧବେ, ହଁ। ଆଉ ଇତାର ଆଉ ଗୁଟେ କଲର ଆସିଯିବା, ଦେଖିଦଉନ୍। ହଁ। ଦେଖମା, ଆଗକେ ଯଦି ଆପଣ ମାନେ ଇଟା ସପୋର୍ଟ କରବେ ବେଲେ ଫେର୍ ଆନମା। ଫେର୍ ଆନମା। ଦେଖୁନ୍, ଆଉ ଗୁଟେ ଶାଢୀ ଦେଖୁନ୍, ଆଉ ଗୁଟେ କଲର। ସେଟା ବ୍ଲୁ ରେ ଦେଖିଥିଲେ ହାତୀ। ଇଟା ରେଡ୍ ରେ ଇଟା। ରେଡ୍ ରେ ଦେଖୁନ୍, ରେଡ୍ ରେ। ଇଟା ଯଦି ଡିମାଣ୍ଡିଂ ହେବା ବୋଲେ ପୁରା ନେକ୍ସଟ ପୁରା ବହୁତ ଆସବା। ବେଙ୍ଗଲୋରୀ ସିଲ୍କ ରେ ଫେର୍ ଆଉ କିଛି ବି ନୂଆ ନୂଆ ଡିଜାଇନ। ନୂଆ ନୂଆ ଡିଜାଇନ ଆସବା, ଦେଖୁନ୍। ଦେଖୁନ୍, ଇତାର ମୁହଁଟା ବ୍ଲାକ୍ ରହେବା। ଦେଖୁନ୍, ଏନ୍ତା ଡିଜାଇନ ର ଶାଢୀ ମାନେ କାହିଁ କାହାରି ଭିଡିଓ ରେ ନାଇଁ ବି ଦେଖିଥିବେ ବୋଧେ ଇଟା। ଆଉ ଇଟା ଆପଣ ମାନେ ଏତେ ସପୋର୍ଟ କରବାରୁ ମୁଇଁ ନେକ୍ସଟ ବେଙ୍ଗଲୋରୀ ସିଲ୍କ ଦେଖେଇ ପାରିଲି। ହଁ, ଦେଖୁନ୍, ବେଙ୍ଗଲୋରୀ ସିଲ୍କ ବହୁତ ସାରା ଡିମାଣ୍ଡ ଥିଲା, ଏଥିର୍ ଲାଗି ନୂଆ ଡିଜାଇନ କିଛି ନାନୀ ଫେର୍ ଆନିଛନ୍। ଆଉ ଗୁଟେ ଡିଜାଇନ ଫେର୍ ଅଛି, ଆଉ ଗୁଟେ ଦେଖୁନ୍। ଯେନ୍ଟା ମାଧୁରୀ ଦୀକ୍ଷିତ ପିନ୍ଧିଥିଲେ ନବକୋଠି। ନବକୋଠି, ଦେଖୁନ୍। ଦେଖୁନ୍। ଇଟା ଟିକେ ସାଇଡ୍ କରିଦେବା ନାନୀ, ନାହେଲେ ଖୁଲି ନାଇଁ ହୁଏ ଟିକେ। ଖୁଲି ନାଇଁ ହୁଏ ର ଟିକେ। ହଁ। ଦେଖୁନ୍, ନବକୁଠି ଦେଖୁନ୍, ବେଙ୍ଗଲୋରୀ ସିଲ୍କ ରେ, ମାନେ କେହି ନା ଦେଖିଥିବେ ନ, କେହି ନାଇଁ ଦେଖୁନ୍ ଇ ଜିନିଷଟା ଦେଖୁନ୍। ଦେଖୁନ୍ ଏଟା। ହଁ, ନବକୁଠି ଦେଖୁନ୍, ବେଙ୍ଗଲୋରୀ ସିଲ୍କ ରେ ପୁରା ପାଟ। ଦେଖୁନ୍, ଇତାର ମୁହଁଟା ଇଟା ରହେବା। ହଁ। ହେଲା। ଆଉ ଇତାର ବଡି ପାର୍ଟଟା ଦେଖୁନ୍ ଏନ୍ତା ରହେବା, ପୁରା ୱାର୍କ ରେ ନବକୁଠି। ଟିକେ ଇଟା ପେପର ତଲକେ ଦେମା, ଜାନି ହେବା ଟିକେ। ଦେଖୁନ୍ ନାନୀ। ଦେଖୁନ୍, ପୁରା ନବକୁଠି ପାଟ ଦେଖୁନ୍, ପୁରା ବେଙ୍ଗଲୋରୀ ସିଲ୍କ ରେ ପୁରା କେତେ ଗର୍ଜିୟସ୍ ଲାଗୁଛେ ପୁରା ଇଟା, ମାନେ ବହୁତ ସାଇନିଂ ଅଛେ ଦେଖୁନ୍ ପୁରା ଇଟା। ଆଉ ଇତାର ବର୍ତ୍ତମାନ ଦୁଇଟା କଲର ଆଇଛେ। ଆଚ୍ଛା। ଆଗକେ ଆଉ ପାଞ୍ଚ ଛଅଟା କଲର ଆସବା। କଲର ଆସବା। ଆସବା। ଆଚ୍ଛା, ମେରୁନ କଲର ନାନୀ ଯେନ୍ ପୁରା ଫେମସ ହେଇଛେ, ସେ କଲର ଟା ମିଲି ପାରବା କି ନି? ହଁ, ମିଲି ପାରବା। ମିଲି ପାରବା ତ? ମିଲି ପାରବା। ବାକି ଏଛିନିକା ନାଇଁ ନ? ନାଇଁ ନ। ନାଇଁ ନ, ଯଦି ଆପଣ ମାନଙ୍କର ଭଲ ରେସ୍ପନ୍ସ ଆସଲା ଇ ଆମର ନବକୁଠିରେ, ବେଲେ ବାକି ଅଲଗା କଲର ବି ଆନମା। ଦେଖୁନ୍, ବ୍ଲୁ ଟା ତ ସମସ୍ତଙ୍କର ଫେଭରାଇଟ ହେ। ଦେଖୁନ୍, ବ୍ଲୁ ଟା ସମସ୍ତଙ୍କର ଫେଭରାଇଟ ହେ, ଦେଖୁନ୍ ଇଟା। ଦେଖୁନ୍। ହଁ। ଦେଖୁନ୍ ଇଟା। ଇଟା ଦେଖୁନ୍, ବ୍ଲୁ ଟା ସମସ୍ତଙ୍କର ଫେଭରାଇଟ ଇଟା। ଆଉ ଇତାର ମୁହଁଟା ରହେବା ରେଡ୍ କଲର। ଦେଖୁନ୍, ରେଡ୍ କଲର ରହେବା, ଦେଖୁନ୍। କେତେ ଗର୍ଜିୟସ୍ ଲାଗୁଛେ। ଇଟା ନାନୀ କେତେ ପଡବା ଇଟା? 2100। 2100? 2100। ଦେଖୁନ୍, 2100 ଟଙ୍କା ଦେଖୁନ୍, ନବକୁଠି ପାଟ ସେକେଣ୍ଡ ହ୍ୟାଣ୍ଡ। ସେକେଣ୍ଡ ମାନେ ଇଏ ପାର୍ଟ କମା ଯେନ୍ଟା। ଲାଷ୍ଟ ଦେଖମା ଟିସୁ। ଦେଖୁନ୍, ଲାଷ୍ଟ ଟିସୁ ଟେ ଦେଖମା, ଦେଖୁନ୍ ଇଟା। ସରପ୍ରାଇଜ ହେ, ଦେଖୁନ୍, ରେଡ୍ କଲର ରେ ଆଇଛେ। ଦେଖୁନ୍, ରେଡ୍ କଲର ରେ ସମସ୍ତେ ରେଡ୍ କଲର ପିନ୍ଧବାକେ ବହୁତ ଚାହେସନ୍ ଟିକେ। ଦେଖୁନ୍, ଇଟା ଆସିଗଲାନ ଇଟା ରେଡ୍ କଲର ରେ। ଦେଖୁନ୍, ବ୍ଲାକ୍ ବିଲକୁଲ ନାଇନ। ବ୍ଲୁ ସାଇନିଂ ଅଛେ, ଦେଖୁନ୍ ଇଟା। ଦେଖୁନ୍, ହଁ। ହଁ। ଆଉ ଇଟାର ପ୍ରାଇସ୍ ବି ପଡବା 2200 ଟଙ୍କା। ଦେଖୁନ୍, 2200 ଟଙ୍କା ଇଟାର ବି ପ୍ରାଇସ୍ ପଡବା। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ ପୁରା। ମାନେ ଟିସୁ ଏଇଟା ବି ବୋଧେ? ହଁ, ଏଇଟା ବି ଟିସୁ। ଏଇଟା ବି ଟିସୁ, ବେଙ୍ଗଲୋରୀ ଟିସୁ ଏଇଟା ବି। ଦେଖୁନ୍, ଏଇଟା କେତେ ଗର୍ଜିୟସ୍ ଲାଗୁଛେ, ଆର୍ କେତେଟା ଭେରାଇଟି ଟିସୁ ଦେଖା ହେଲା ଦେଖୁନ୍ ଆଜିକା। ମାନେ ବହୁତ ଡିମାଣ୍ଡିଂ ଥିଲା ବୋଲି ଏଇଟା ଜିନିଷ ମାନେ ସବୁ ଅନା ହେଲା। ତ ନେକ୍ସଟ ଆଗକେ ଫେର୍ ଆମେ କୁର୍ତ୍ତି କିଛି ଦେଖମା ଟିକେ। ଛୋଟ ଛୁଆ ମାନଙ୍କର। ଛୋଟ ଛୁଆ ମାନଙ୍କର ଦେଖା ହଉଛି ଦେଖୁନ୍ ଏଛିନିକା। ଏଇଟା ବହୁତ ଡିମାଣ୍ଡ ଥିସି ଛୋଟ ଛୁଆ ମାନଙ୍କରଟା। ଏଇଟା ଫ୍ରକ୍ ଡିଜାଇନ ରେ ଆସି ଯାଇଛେ। ହଁ। ଦେଖୁନ୍। ଦେଖୁନ୍, ଫ୍ରକ୍ ଡିଜାଇନ। ନାନୀ, ଏଇଟା କେତେ ବରଷ ଛୁଆ ପିନ୍ଧି ପାରବା ଏଇଟା? ଏଇଟା ନିହାତି 12-13 ବରଷ। 12-13 ବରଷ? ହଁ। 12-13 ବରଷ ଛୁଆର ପିନ୍ଧି ପାରବା। କେନ୍ ସାଇଜ ନାନୀ ଏଇଟା? ଏଇଟା ହେଲା ଆମର 32। 32 ସାଇଜ। ଦେଖୁନ୍ ନାନୀ, କେତେ ପ୍ରାଇସ୍ ପଡବା? 1000 ଟଙ୍କା। 1000 ଟଙ୍କା? ହଁ। ଦେଖୁନ୍, 1000 ଟଙ୍କା। ଡିଜାଇନର ଉପରେ ଆଇଛି। ଦେଖୁନ୍, 1000 ଟଙ୍କା। ଦେଖୁନ୍ ନାନୀ, ଏଇଟା 32 ସାଇଜ ଦେଖାଉଛେ ଏଇଟା। ଏଇଟା ଦେଖି ଦଉଛୁ ସାଇଜ ଟା। 36। 36 ନା, ସାଇଜ ମାନେ ଟିକେ କହି ଦଉଥିମା ଟିକେ। ହଁ, ହଁ, ହଁ। ଦେଖୁନ୍, 36 ସାଇଜ ଦେଖୁନ୍ ଏଇଟା। ଦେଖୁନ୍, ଉତ୍କଳ ଲକ୍ଷ୍ମୀରେ 36। 36 ଦେଖୁନ୍, ଉତ୍କଳ ଲକ୍ଷ୍ମୀରେ 36। ଦେଖୁନ୍, କେତେ ଗର୍ଜିୟସ୍ ଲାଗୁଛେ, ପୁରା ଡିଜାଇନର ପୁରା, ମାନେ ଛୋଟ ଛୁଆ, 12-13 ଛୁଆ ବୟସର ଛୁଆ ମାନେ ପିନ୍ଧି ପାରବେ ଏଇଟା। ଦେଖୁନ୍ ଏଇଟା। ଟିକେ ଛୋଟ, ଏଇଟା 10-12 ବର୍ଷର ଛୁଆ ପିନ୍ଧି ପାରବେ। ଦେଖୁନ୍, ଏଇଟା 10-12 ବର୍ଷ। 32। 32, 32 ସାଇଜ ଦେଖୁନ୍। ହଁ। 10-12 ବର୍ଷର ଛୁଆ ପିନ୍ଧି ପାରବା ଏଇଟା। ଦେଖୁନ୍, ଏଇଟା ଅରେଞ୍ଜ ରେ ସେଟା ଗୁଟେ କଲର ଦେଖିଲେ ଡିଜାଇନ, ଏଇଟା ଗୁଟେ ଡିଜାଇନ। ଦେଖୁନ୍, ଏଇଟା ଗୁଟେ ବି ଡିଜାଇନ ଦେଖୁନ୍, ଏଇଟା କେତେ ଗର୍ଜିୟସ୍ ଲାଗୁଛେ ପୁରା ଏଇଟା। 32। 42? 32। 32, ଆଚ୍ଛା, 32 ଦେଖୁନ୍ ଏଇଟା। ଦେଖୁନ୍, ଏଇଟା ବି ଦେଖୁନ୍, 36। 36 ଦେଖୁନ୍ ଏଇଟା। ହଁ। ଉତ୍କଳ ଲକ୍ଷ୍ମୀ ଏଇଟା ବି ଅଛେ, ଦେଖୁନ୍ ଏଇଟା। ହଁ। ଏଇଟା ନାନୀ କେନ୍ଟା କେତେ ପଡବା? ଯେନ୍ଟା ବି 1000 ଟଙ୍କା। 1000 ଟଙ୍କା, ଯେନ୍ଟା। ଯେନ୍ଟା ବି ନେବେ ଦେଖୁନ୍, 1000 ଟଙ୍କା ପଡବା। ଜଲଦି ଜଲଦି ଆପଣ ସ୍କ୍ରିନଶଟ ମାରୁନ୍ ଆଉ ନାନୀର ହ୍ୱାଟ୍ସଆପ୍ ନମ୍ବର ରେ ହ୍ୱାଟ୍ସଆପ୍ କରୁନ୍, ତଲେ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ। ଆଉ ତାର ଆଉଥରେ ପ୍ରାଇସ୍ ବି ବତେଇଦେବେ, ଫୁଲ ଫଟୋ ବି ଦେଇଦେବେ। ଦେଖୁନ୍, ଆଉ ଜଲଦି ଜଲଦି ଅର୍ଡର କରୁନ୍। ମତେ ଟିକେ ସ୍କ୍ରିନଶଟ ମାରି କରି କିନ୍ତୁ ପଠାବେ। ହଁ। ଦେଖୁନ୍, ଆର ଥର ଗାଉନ ତ 1300 ଥି ଦେଖା ହେଇଥିଲା, ଇଥର ଟିକେ ଆଉ ଟିକେ ହେଭି ରେ ଆଇଛେ। ଦେଖୁନ୍, 1300 ବାଲା ବି ଆସିଛେ। ହଁ। ଦେଖିଦେମା, ଦେଖୁନ୍, ଇଟା ମାନେ ହେଭି 38। ଦେଖୁନ୍, 38। ହଁ। ଇଟା 38। 38, ଦେଖୁନ୍। ପ୍ରାଇସ୍ ଟା ପଛେ କହେମା। ହଁ, ପ୍ରାଇସ୍ ପଛେ କହେମୁ। ଇଟା 42। 42, ଦେଖୁନ୍। ଇଟା ନାୟରା ଡିଜାଇନ ରେ ଆଇଛେ। ହଁ, ନାୟରା ଡିଜାଇନ ଅଛି, ଦେଖୁନ୍, 42 ଦେଖୁନ୍ ଇଟା। ଆର୍ ତଲେ କଟିଂ ବି ଅଛେ, ଦେଖୁନ୍। କଟିଂ ବି ଅଛେ। ଇଟା 40। 40 ଦେଖୁନ୍, 40 ସାଇଜ ଦେଖୁନ୍। ଉତ୍କଳ ଲକ୍ଷ୍ମୀ ତ ଯେତେ ଆନଲେ ବି ନାଇଁ ହେବାର ପୁରି। ନାଇଁ ପୁରବାର କହୁନ୍। ହଁ, ସବୁ ସରି ଯାଉଛେ। ହଁ, ଦେଖୁନ୍, ଇଟା ବି ଆମର 42। 42 ଦେଖୁନ୍, ଇଟା ସାଇଜ ଦେଖୁନ୍, 42। ଏଦେ ଇଟା ବି 42। ଦେଖୁନ୍, 42 ଦେଖୁନ୍, ସାଇଜ ଦେଖୁନ୍, 42। 42। ଏଥର କଲର ମାନେ ବହୁତ ସୁନ୍ଦର ସୁନ୍ଦର କଲର ଆସିଛି। ଦେଖୁନ୍, କଲର ଆସିଛେ ଉତ୍କଳ ଲକ୍ଷ୍ମୀର, ଗାଉନ କଲର ଇଟା ଆସିଛେ, ଦେଖୁନ୍ ଇଟା। 44। 44, ତଲେ ଘେର୍ ଦେଖୁନ୍ କେତେ ଅଛେ, ଦେଖୁନ୍, 44 ଦେଖୁନ୍ ଇଟା। ଦେଖୁନ୍। ଇଟା ବି 40। 40 ସାଇଜ ଦେଖୁନ୍ ଇଟା, ହଁ। 40 ସାଇଜ ଦେଖାଉଛେ ଇଟା, 40 ଦେଖୁନ୍ ଇଟା। 42। 42 ଦେଖୁନ୍ ଇଟା, କେତେ ମସ୍ତ ଲାଗୁଛେ ଦେଖୁନ୍, 42 ସାଇଜ ଦେଖୁନ୍। ଇ ଡିଜାଇନଟା ଦେଖୁନ୍, ବହୁତ ଭଲ ଲାଗବା। ଦେଖୁନ୍, ଇ ଡିଜାଇନଟା ଦେଖୁନ୍, କେତେ ଗର୍ଜିୟସ ଲାଗୁଛେ, ବ୍ଲାକ୍ ଆଣ୍ଡ ରେଡ୍ ରେ ଅଛେ ଦେଖୁନ୍ ପୁରା। 38। 38 ସାଇଜ ଦେଖୁନ୍ ଇଟା। ପାଟ ଲୁକ୍ ରେ ଆସବା। ହଁ, ତ ନାନୀ, ଇଟା କେତେ ରେଟ୍ ପଡବା? ଇଟା ଲାଷ୍ଟ 1500 ହିଁ ପଡବା। 1500 ପଡବା। ଯେନ୍ଟା ବି ନେଲେ 1500। ଯେନ୍ଟା ନେଲେ 1500। ଦେଖୁନ୍, ଏତ୍କି ସାରା ମାନେ ଦେଖା ହେଲା, ଗାଉନ ଦେଖା ହେଲା, ଯେନ୍ଟା ବି ନେବେ ଆପଣ 1500 ଟଙ୍କା ପଡବା ଏଇଟା ଦେଖୁନ୍ ଇଟା। ତାପରେ ନେକ୍ସଟ କାଣା ଦେଖମା? ନେକ୍ସଟ ଦେଖମା ଯେନ୍ ଫାର୍ଷ୍ଟ ରୁ ଡିକ୍ଲେୟାର କରା ହେଇଥିଲା ସୁଟ ପିସ୍। ଦେଖୁନ୍, ରେଡିମେଡ ସୁଟ ପିସ୍ ଆସି ଯାଇଛେ। ବାପ ରେ, ରେଡିମେଡ ସୁଟ ପିସ୍। ଦେଖୁନ୍, ଇଟା 40 ସାଇଜ। 40 ସାଇଜ। ଦେଖୁନ୍, ନାନୀ, ଦେଖୁନ୍, ସୁଟ ପିସ୍ ଆସିଗଲା ନା, ଦେଖୁନ୍, ଯେନ୍ ଆଗରୁ ମାନେ ଆମେ କହିଥିଲୁ ରେଡିମେଡ ରେ ସୁଟ ପିସ୍ ମିଲବା ବୋଲି। ଦେଖୁନ୍, ଏରେ ଇଟା ପ୍ୟାଣ୍ଟ ରହେଲା, ହଁ। ଇଟା ଦୁପଟ୍ଟା ରହେବା। ହଁ। ସାଇଜ ରହେଲା ନାନୀ, ଗୁଟେ ଦେଖେଇଦେମା, ଗୁଟେ ଧରି ଧରି ଦେଖେଇଦେମା, ଗୁଟେ ଧରି ଧରି ଦେଖେଇଦେମା, ତାପରେ ଆମେ ପକାମା। ଦେଖୁନ୍। ଦେଖୁନ୍, ଏନ୍ତା ରହେବା। ଦେଖୁନ୍, 46 ରେ, 46 ରେ। ସାଇଜ। ନାନୀ, ଇ ସାଇଜଟା କେତେ ଇଟା? ଇଟା 40। 40 ସାଇଜ ଇଟା। ହଁ। ଇଟା 46 ଇଟା। 46, ଇଟା ତାର ପ୍ୟାଣ୍ଟ ରହେଲା, ହଁ। ଆଉ ଇଟା ଦୁପଟ୍ଟା ରହେବା। ଆଚ୍ଛା, ପ୍ୟାଣ୍ଟଟା ଟିକେ ଦେଖେଇଦେମା, ଟିକେ ଖୁଲିକିନା ଦେଖେଇଦେମା ଟିକେ। ପ୍ୟାଣ୍ଟଟା ଦେଖୁନ୍, ଏନ୍ତା ଆସବା, ଯେନ୍ତା ଆମେ ନର୍ମାଲ ୟୁଜ କରସୁଁ, ହେନ୍ତା ହିଁ ହେନ୍ତା ହିଁ ଆସବା, ନାଇଁ? ହଁ। ପ୍ଲେନ୍ ଟା ଆସବା, ଦେଖୁନ୍। ପ୍ଲେନ୍ ଆସବା, ପୁରା ତ ସବୁ ଖୁଲି ନାଇଁ ହୁଏ। ପ୍ରାଇସ୍ ଟା ଆମେ ପଛେ କହେମା। ପ୍ରାଇସ୍ ଟା ପଛେ କହେମା। ଇଟା 44, ପୁରା ସବୁ ନାଇଁ ଖୁଲବାର। ହଁ। ଖାଲି ସ୍କ୍ରିନଶଟ ନେଲେ ମୁଇଁ ତାର ଫୁଲ ଫଟୋ ଦେବି। ଆଚ୍ଛା। ଇଟା 42। 42 ଦେଖୁନ୍ ଇଟା। ଇଟା 40। ହଁ, ଦେଖୁନ୍, ଇଟା 40 ପଡବା ଇଟା। ଇଟା ବି 40। ଦେଖୁନ୍, 40 ସାଇଜ ଦେଖୁନ୍ ଇଟା। 42। ଦେଖୁନ୍, 42 ଇଟା ଦେଖୁନ୍ ଇଟା। ଇଟା 44। ଦେଖୁନ୍, ଇଟା 44 ଇଟା। ହଁ। ମାନେ ଏତ୍କିଟା ଡିଜାଇନ ଅଛେ, ଏଇ ଆପଣ ମାନକୁ ମାନେ ସିଲାବାର କେ ଆଉ ଡ୍ରେସ ନାଇଁ ପଡେ। ଡାଇରେକ୍ଟ ନେବେ, ଡାଇରେକ୍ଟ ନେବେ ଆଉ ପିନ୍ଧବେ ପୁରା। ହଁ। ପୁରା ସୁଟ ପିସ୍ ହେ ପୁରା ଇଟା। ପୁରା, ହଁ। ନାନୀ, ପ୍ରାଇସ୍ ଟା ବତାମା, ଡିକ୍ଲେୟାର କରମା। 2000 ଟଙ୍କା। ମାତ୍ର? ହଁ। ଯେନ୍ଟା ବି ନେଲେ? ଯେନ୍ଟା ନେଲେ। ଯେନ୍ଟା ବି ନେବେ ଦେଖୁନ୍, ଇନୁ ଯେନ୍ଟା ବି ଚଏସ୍ କରବେ, ମାତ୍ର 2000 ଟଙ୍କା ଦେଖୁନ୍। ମାନେ, ଇମାଜିନ ବାହାର ହେଇଯାଉଛେ ପୁରା। ହଁ। ଇମାଜିନ ବାହାର ପୁରା। ହଁ। ଆଗକେ ଆହୁରି ବି ଆସୁଛେ। ଯଦି ଆପଣଙ୍କ ଡିମାଣ୍ଡ ହେଲା, ବେଲେ ଆମେ ଆଗକେ ବି ଆନମୁ ଆମେ। ହଁ। ନେକ୍ସଟ। ହେଲା, କେତେ? ତାହେଲେ ଫେର୍ କାଣା ଦେଖମା? ଆର ଥର ଆଉ ଗୁଟେ ଭିଡିଓ ଦେଖା ଯାଇଥିଲା ଗାଉନ ରେ, ଯେନ୍ଟା କି 1300। 1300? ଛୋଟ ସାଇଜ ଥିଲା 1000। ହଁ, ଆଉ ଯେନ୍ଟା ସର୍ଟ ଦେଇଥିଲି ବୋଧେ ମୁଇଁ। ହଁ, ହଁ। ଦେଖୁନ୍ ଇଥର ଡିମାଣ୍ଡ ଆସିଛେ। ହଁ, ଦେଖୁନ୍ ଇଥର ଆଉ ମୁଇଁ ତ ଭାବୁଥିଲି, ସର୍ଟ ରେ କେ ଲୋକ୍ ଘିନବେ କି ନି ଯେ। ନାଇଁ, 48। ଘିନଲେ ତ ପୁରା। ହଁ, ଓଭର ସାଇଜ ଟ୍ରିପଲ ଏକ୍ସଏଲ, 48। 48 ସାଇଜ ଦେଖୁନ୍। ପ୍ରାଇସ୍ ପଛେ କହେମୁ, ଶୁନୁଥନ୍, ଦେଖୁଥନ୍, ପଛେ ପ୍ରାଇସ୍ ଆମେ କହେମୁ। ଦେଖୁନ୍, 44। ଦେଖୁନ୍, 44 ଦେଖୁନ୍। ପାଟ ଧଡ଼ି ଦେଇଛେ ଦେଖୁନ୍ ଇଟା। 44। 44 ଦେଖୁନ୍। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ସପ୍ଟା ଡିଜାଇନ ରହିଛେ। ହଁ। ଏଟା ଆସିଯିବା 44, 46, 46 ଦେଖୁନ୍, ଓଭର ସାଇଜ ସବୁ ଦେଖୁନ୍ ଇଟା। ଦେଖୁନ୍। ଯେନ୍ ମାନେ ଓଭର ସାଇଜ କହୁଥିଲେ, ଓଭର ସାଇଜ ଦେଖୁନ୍ ଆସିଯାଇଛେ, ୟେଲୋ ରେ ଦେଖୁନ୍ ଗୁଟେ ଆସିଯାଇଛେ, କେତେ ଗର୍ଜିୟସ ଲାଗୁଛେ ଦେଖୁନ୍, ପୁରା ମଝିରେ ସପ୍ଟା ଡିଜାଇନ ପଡ଼ିଛେ, 40 ସାଇଜ ଇଟା। ହଁ। ଦେଖୁନ୍, 40 ସାଇଜ ଦେଖୁନ୍ ଇଟା। ରାମା ଗ୍ରୀନ ରେ ବିଚିତ୍ରା ପୁରୀ। ରାମା ଗ୍ରୀନ ରେ ବିଚିତ୍ରା ପୁରୀ ଦେଖୁନ୍, ମସ୍ତ ଲାଗୁଛେ ପୁରା। ଦେଖୁନ୍, ୟେଲୋ ରେ ବିଚିତ୍ରା ପୁରୀ ଦେଖୁନ୍। ଦେଖୁନ୍, ୟେଲୋ ରେ ବିଚିତ୍ରା ପୁରୀ ଦେଖୁନ୍। ସାଇଜ ଟା ରହେବା 46। ହଁ, ଦେଖୁନ୍, 46, ପୁରା ନିଟ୍ ଆଣ୍ଡ କ୍ଲିନ୍ କାମ ହେଇଛେ ଦେଖୁନ୍ ପୁରା। ଦେଖୁନ୍, ଇଟା ଗୁଟେ ଆସିଯିବା ଆମର 46। 46 ଦେଖୁନ୍ ଇଟା। 44। 44 ଦେଖୁନ୍ ଇଟା, 44 ସାଇଜ ଇଟା। 48। 48 ଦେଖୁନ୍, ଉତ୍କଳ ଲକ୍ଷ୍ମୀ ଆନିମାଲ ପ୍ୟାଟର୍ନ ଦେଖୁନ୍ ଇଟା ଅଛେ। ଏତ୍କି ବଡ ସାଇଜ କେଭେ ନାଇଁ ଆସୁଥିଲା। ନାଇଁ ଆସେ, ମାନେ ବୋଧେ ନାଇଁ ଦେଖିଥିବେ କାରି ଭିଡିଓ ରେ। ଦେଖୁନ୍। ଓଭର ସାଇଜ ଦେଖୁନ୍ ଇଟା ଅଛେ ଇଟା। ଇଟା ଆମର 44। 44 ସାଇଜ ଦେଖୁନ୍ ଇଟା, କେତେ ମସ୍ତ ଲାଗୁଛେ ପୁରା। ଇଟା ବି 44। 44 ସାଇଜ ଦେଖୁନ୍ ଇଟା। ଲାଷ୍ଟ ଇଟା ଆମର ଗାଉନ ରହେଲା, ଆଉ ଗୁଟେ ପିସ୍ ରହେଲା, ଯେନ୍ଟା କି ଆରଥର ପାଟ, ଇଟା ଦେଖିଦଉନ୍ ଫାର୍ଷ୍ଟ। ହଁ। ଦେଖୁନ୍, ଇଟା ରହେଲା 44। 44। ଆଉ ଏଟା ଯେନ୍ଟା ବି ନେବେ ପ୍ରଥମାଷ୍ଟମୀ ଲାଗି ମାତ୍ର 1300 ଟଙ୍କା ପଡବା। ମାତ୍ର 1300? 1300। ଦେଖୁନ୍, ଯେନ୍ଟା ବି ଜଲଦି ଜଲଦି ଆପଣ ବୁକିଂ କରି ଚାଲୁନ୍, ମାତ୍ର 1300 ଟଙ୍କା। ଦେଖୁନ୍, ମାତ୍ର 1300, ଜଲଦି ଜଲଦି ବୁକିଂ କରୁନ୍। ଇଥର ତ ଗୁଟେ ହିଁ ପିସ୍ ମିଲିଛେ, ମୁଇଁ ଖାଲି ଦେଖେଇ ଦଉଛେ। ଦେଖୁନ୍। ଆଗକେ ଆଏବା, ଅର୍ଡର ଦିଆ ହେଲାନ। ହଁ। ପାଟର ଯେନ୍ଟା ଆର ଥର ଆପଣ ବହୁତ ଭଲ ପାଇବାର ଦେଇଥିଲେ। ଦେଇଥିଲେ। ହଁ। ଗୁଟେ ହିଁ ପିସ୍ ଆସିଛେ। ଗୁଟେ ହିଁ ପିସ୍ ଆସିଛେ। ନାଇଁ ମିଲବାର କହୁନ୍। ନାଇଁ ମିଲବାର, ହଁ। ନାଇଁ ମିଲବାର ମାନେ ମାର୍କେଟ ରେ ବି ନାଇଁ ମିଲବାର। ନାଇଁ ମିଲବାର। ଲୋକର ଡିମାଣ୍ଡ ଅଛି, ଲେକିନ୍ ନାଇଁ ମିଲବାର। ନାଇଁ ମିଲବାର। ଚେଷ୍ଟା କରୁଛେ ଆନବାର ଲାଗି। ହଁ। ଆଉ ଆପଣଙ୍କର ମାନଙ୍କର ଫରମାଇଶ ବି ପୁରା ନାଇଁ, ଗୁଟେ ପିସ୍ ଅଛି ବୋଲେ କାଣା ରେଟ୍ କହେବ ବୋଲେ ଏଇଟା? ରେଟ୍ ନାଇଁ କହୁ, ଏଇଟା ସରପ୍ରାଇଜ ରଖମା। ସରପ୍ରାଇଜ ରଖମା ଏଇଟା। ହଁ, ହଁ। ରେଟ୍ ନାଇଁ କହୁ, ସରପ୍ରାଇଜ ରଖା ହେବା ଏଇଟା। ଯେନ୍ ମାନେ ଆପଣ ମାନେ ମେସେଜ କରବେ, ତାଙ୍କୁ ରେଟ୍ କୁହା ହେବା ଏଇଟା। ଏଇଟା ଆଉ ୱାନ୍ ଆଣ୍ଡ ଗୁଟେ ପିସ୍ ଅଛେ, ଆଉ ସାଇଜ ଟା ହଉଛେ 44। 44 ସାଇଜ ଅଛେ। ଆଉ ଯେନ୍ ମାନେ 44 ସାଇଜ ର ଜଲଦି ଜଲଦି ଆପଣ ବୁକିଂ କରି ପକଉନ୍, ଗୁଟେ ପିସ୍ ହିଁ ଅଛେ। ତ ଇଟା ଥିଲା ଆମର ଲାଷ୍ଟ କଲେକ୍ସନ। ନାନୀ, ଇନ ଆଉ କାଣା କାଣା ମିଳିଯିବା ଟିକେ କହିଦେମା ଟିକେ। ଇନ ସମ୍ବଲପୁରୀ ଶାଢୀର ସବୁ ଆଇଟମ ପାଇବେ। ହଁ। ଶାଢୀର ପାଟ ତକ୍ ବି ପାଇବେ। ହଁ। ଆଉ ତାପରେ କମ ରେଞ୍ଜ ର ବି ଶାଢୀ ପାଇବେ, ଉଚ୍ଚା ରେଞ୍ଜ ର ବି ଶାଢୀ ପାଇବେ। ଆଚ୍ଛା। ଇନ ଡ୍ରେସ ମେଟେରିଆଲ। ନାନୀ, ଇନ ଗୁଟେ ମୁଇଁ ନୂଆ ଜିନିଷ ଦେଖିଲି ନା, ନୂଆଖାଇ ଜୁହାର ଗୁଟେ ସାର୍ଟ ଟେ ଦେଖିଲି ମୁଇଁ ଇନ। ଆସି ଯାଇଛେ, ନୂଆଖାଇ ତ ସରିଗଲା। ସରିଗଲା ନ? ଆସିଥିଲା। ହଁ। କିନ୍ତୁ ଇଟା ଗୁଟେ ସାର୍ଟ ଟେ ଦେଖୁନ୍, ଏନ୍ତା ଟାଇପ ର ବି ଆପଣ ମାନେ ସାର୍ଟ ଇନେ ମିଲି ପାରବା। ଦେଖୁନ୍, ଗୁଟେ ଖୁଲାରେ ଅଛେ, ଆଣୁନ୍। ଦେଖୁନ୍, ନୂଆଖାଇ ଜୁହାର ସାର୍ଟ ଆସିଛେ, ଦେଖୁନ୍ ଇଟା। ଆଉ ସାର୍ଟ ଆଇଟମ ରେ ବି ଆସି ଯାଇଛେ। ହଁ, ଏସି ନୂଆଖାଇ ବାସି ମାନେ ତ ବନଉଛନ୍ ପୁରା। ହଁ। ସବୁ ଆଡେ ବନଉଛନ୍ ନୂଆଖାଇ ଜୁହାର ମାନେ। ଆର ବର୍ଷ ଲାଗି ଆପଣ ଜଲଦି ଜଲଦି ଏଛିନୁ ବୁକିଂ କରି ପକଉନ୍, ଦେଖୁନ୍ ଇଟା। ହଁ, ଇଟାର ଦୁଇଟା କଲର ଅଛି, ଦେଖୁନ୍। ଦେଖୁନ୍, ଯୁଡେ କଲର ଅଛେ, ଗୁଟେ ମେହେନ୍ଦି ରେ ଅଛେ, ଗୁଟେ ବ୍ଲାକ ରେ ଅଛେ, ଦେଖୁନ୍। ହଁ। କେତେ ମସ୍ତ ଲାଗୁଛେ ପୁରା। ଆଉ ଦୁଇଟା 42 ସାଇଜ। ଦୁଇଟା 42 ସାଇଜ। ହଁ। ଏନ୍ତା ନୂଆ ନୂଆ ଡିଜାଇନ ଭିତରେ ସାର୍ଟ ନାନୀ ଟିକେ ଦେଖାମା ପିଲାମାନଙ୍କର ଲାଗି ବି। ହଁ। ଆଗକେ ଦେଖାମା କିଛିଟା, କାଏଁ ପିଲାମାନଙ୍କର ଫରମାଇଶ ବି ଥିସି କି ମାନେ ସାର୍ଟ ଆମରଟା ବି କିଛିଟା ଭିଡିଓ କରୁନ୍। ନେକ୍ସଟ ଭିଡିଓ ଆମର ଛୁଆକର ଆଇଟମ ରହେବା, ହଁ। ଆଉ କୁର୍ତ୍ତି ରହେବା, ଆଉ ସାର୍ଟ ରହେବା। ସାର୍ଟ ରହେବା। ସାର୍ଟ ରହେବା। ତ ଏଇଟା ଥିଲା ଆମର ଭିଡିଓର ଲାଷ୍ଟ କଲେକ୍ସନ। ଭିଡିଓ ଯଦି ଭଲ୍ ଲାଗି ତ ଗୁଟେ ଲାଇକ୍, କମେଣ୍ଟ, ସେୟାର ଟେ କରବେ, ଆଉ ଚ୍ୟାନେଲ ରେ ନୂଆ ଥିଲେ ସବସ୍କ୍ରାଇବ ଟିକେ କରିଦେବେ। ଠିକ୍ ଅଛି ନାନୀ, ରହେମା। ହଁ, ଜୟ ମା ସମଲେଇ। ଜୟ ମା ସମଲେଇ।